ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ଫେର୍ ରିଲେଟିଭ୍ କ୍ଲାସ୍କେ ଡିସ୍କସନ୍ କର୍ମା କି ରିଲେଟିଭ୍ ପ୍ରୋନାଉନ୍ଟା ଯେନ୍ ୱାର୍ଡ଼ ଗୁଡ଼ିକ ଅଛେ, କେନ୍ କେନ୍ଟା, ହୁ, ହୁମ୍, which, whose ଆଉ ଦ୍ୟାଟ୍କେ ଫେର୍ ଥରେ ଆମେ ଡିଫରେନ୍ସ କରି କରି ଦେଖମା ଯେ ଯେନ୍ ରିଲେଟିଭ୍ ପ୍ରୋନାଉନ୍ଟା ହୁ ଆଉ ଦ୍ୟାଟ୍ଟା ଯେନ୍ତା ପିପୁଲ୍ ଲାଗି ବ୍ୟବହାର ହଉଛେ, ତ ଆମେ କେନ୍ କ୍ଷେତ୍ରରେ ଫାର୍ଷ୍ଟ ଆମେ ହୁକେ ବ୍ୟବହାର କର୍ମା କି କେନ୍ କ୍ଷେତ୍ରରେ ଆମେ ଦ୍ୟାଟ୍କେ ବ୍ୟବହାର କର୍ମା ପିପୁଲ୍ ଲାଗି। କାରଣ ଆମେ ଜାନିଛୁଁ ଯେ ହୁଟା ମାନେ ପିପୁଲ୍ ଲାଗି ବ୍ୟବହାର ହେସି, ସେନ୍ତା which ଆଉ ଦ୍ୟାଟ୍ଟା ବି କାଣା ହେସି, ସେଟା ବ୍ୟବହାର ହେସି ଥିଙ୍ଗସ୍ ଲାଗି। ତ ଆମେ କେତେବେଲେ ଆମେ ସେ ଜିନିଷ୍କେ ଦେଖମା ଆଉ ଜାନମା କି ଇ ଜାଗା ନ ହୁଇଚ୍ ବ୍ୟବହାର ହେବା କି ଇ ଜାଗା ନ ଦ୍ୟାଟ୍ ବ୍ୟବହାର ହେବା? ତ ଦେଖ, ଆମେ ପ୍ରୋନାଉନ୍ କ୍ଲାସ୍ର ଆମେ ଟୋଟାଲ୍, I think, ଦୁଇଟା ଭିଡ଼ିଓ, ହଁ, ଦୁଇଟା ଭିଡ଼ିଓ। ଫାର୍ଷ୍ଟ ଆମର ଗୁଟେ, ମାନେ ରିଲେଟିଭ୍ର ପହଲା ଫାର୍ଷ୍ଟ ଗୁଟେ କ୍ଲଜ୍ ବାବଦରେ ଗୁଟେ ଭିଡ଼ିଓଟେ ଥିଲା, ଯେନ୍ଟା କି ରିଲେଟିଭ୍ ପ୍ରୋନାଉନ୍କେ ନେଇକରି, ରିଲେଟିଭ୍ ପ୍ରୋନାଉନ୍ ପଢ଼ବାର୍ ଆଗନୁ ଆମେ କ୍ଲଜ୍କେ ଜାନବାର୍ କଥା ବୋଲିକରି ମୁଇଁ ବତେଇଥିଲି। ତାର୍ ଉପରେ ଗୁଟେ କ୍ଲାସ୍ଟେ ଥିଲା, ବେସିକ୍ ନଲେଜ୍ ଥିଲା ଏବାଉଟ୍ କ୍ଲଜେସ୍। ତ ଆମେ ସେଟା ଦେଖିଥିନା। କିନ୍ତୁ କ୍ଲଜ୍ର ତାର୍ ଜାନବାର୍ଟା ଦେଖ, ରିଲେଟିଭ୍ ପ୍ରୋନାଉନ୍ର ପଛାଡ଼େ ପଡ଼ି ଏକା ଅଛି। କେନ୍ତା? ମୁଇଁ ଡିଫରେନ୍ସ ଯଦି କରାବାର୍ ଲାଗି ଚାହେମି ବଏଲେ ବି ଫେର୍ ମତେ କ୍ଲଜ୍କେ ହିଁ ବୁଝାବାର୍ ଲାଗି ପଡ଼ବା। ଆଉ କ୍ଲଜ୍ ଯେତ୍କି ବି ମାନେ କ୍ଲଜେସ୍ ମାନେ ଅଛି, ସେ କ୍ଲଜେସ୍ ମାନେ କାଣା ହଉଛନ୍? ସବୁବେଲେ ଡିପେଣ୍ଡ କରୁଛନ୍ କାହାର ଉପରେ? ରିଲେଟିଭ୍ ପ୍ରୋନାଉନ୍ ଉପରେ। ହେଲା, ତ ଯେତେବେଲେ ଆମେ ଗୋଟେ କ୍ଲଜ୍ର କଥା ଉଠଉଛୁଁ, ତ ସେତେବେଲେ ରିଲେଟିଭ୍ ପ୍ରୋନାଉନ୍ର କଥା ପଲେଇ ଆଉଛେ। ଆଉ ରିଲେଟିଭ୍ ପ୍ରୋନାଉନ୍ର କଥା ଯେତେବେଲେ ଆମେ ଉଠଉଛୁଁ, ସେତେବେଲେ ଗୋଟେ ମାନେ କ୍ଲଜ୍ର କଥା ପଲେଇ ଆଉଛେ। ତ ଏମାନେ ନିଜକେ ନିଜକେ ଭିତରେ ତାର୍ ଗୁଟେ ଗୁଟେ ପାର୍ଟରେ ପରିପୂରକ ଅନ୍, ଅର୍ଥାତ୍ ସେ ସେତାର୍ ବିନା, ସେ ସେତାର୍ ବିନା ଅଧୁରା ଏ। ତ ଆମକେ ଯେତେବେଲେ ରିଲେଟିଭ୍ ପ୍ରୋନାଉନ୍କେ ପୁରା ଏକଦମ୍ କମ୍ପ୍ଲିଟଲି ପଢ଼ବାର୍ ଅଛେ, କମ୍ପ୍ଲିଟଲି ତାହାକେ ଜାନବାର୍ ଅଛେ, ତାର୍ ରୋଲ୍ ଆଉ ତାର୍ ମାନେ ୟୁଜେସ୍ଟା, ତ ଆମକେ କ୍ଲଜ୍ ବାବଦରେ ଫେର୍ ବେସିକ୍ ଆଇଡ଼ିଆ ହେବାଟା ଜରୁରୀ ହିଁ ଏ। ତ ଫାର୍ଷ୍ଟ କ୍ଲାସ୍ରେ ମୁଇଁ କ୍ଲଜ୍ ବାବଦରେ ବତେଇଥିନି, କାଣା ଥିଲା ମେନ୍ କ୍ଲଜ୍ କାଣା, ସବଅର୍ଡିନେଟ୍ କ୍ଲଜ୍ କାଣା, କେନ୍ଟା କେତେ କେତେ ପ୍ରକାର, ଏଟା ଖାଲି ନି ବତା ହେଇଥି। ତ ବେସିକ୍ ଗୁଟେ ଓଭରଅଲ୍ ଆଇଡ଼ିଆ ଥିଲା ଆମର କ୍ଲଜ୍ ଉପରେ। ତ ଆମେ ଦେଖ, ଆଜି ଆମେ ଆକ୍ଚୁଆଲି ପଢ଼ମା କାଣା? Relative pronoun. ଇ ରିଲେଟିଭ୍ ପ୍ରୋନାଉନ୍କେ ଅଲରେଡ଼ି ଆମେ ସାରି ସାରିଛୁଁ। କାର୍ କାର୍ଟା ଯେତ୍କି ବି ତାର୍ ପାଞ୍ଚଟା ଶବ୍ଦ ଅଛି, ହେଲା। ଦେଖ, କାଣା କାଣା ଅଛି କହ ତ? ହୁ, ହୁମ୍, which, whose ଆଉ ଦ୍ୟାଟ୍। ଆମର୍ ପାଖେ ଇ ଯେନ୍ ପାଞ୍ଚଟା ଶବ୍ଦ ରହେଲା, କେନ୍ କେନ୍ଟା? ହୁ, ହୁମ୍, which, whose, that. ଇ ମାନେ ତ ରିଲେଟିଭ୍ ପ୍ରୋନାଉନ୍ ଆନ୍, ଆଉ ଇମାନଙ୍କର ୟୁଜେସ୍ଟା ବାକ୍ୟରେ କେନ୍ ପ୍ରକାରେ? ଗୁଟେ ଦୁଇଟା ଇଣ୍ଡିପେଣ୍ଡେଣ୍ଟ କ୍ଲଜ୍କେ ଜୁଡ଼ସି, ତାରପରେ କେନ୍ତେ ଇଟା ଗୁଟେ କନେକ୍ଟରର କାମ କରସି, ଜଏଣ୍ଟସ୍ କରସି, ଦେନ୍ କେନ୍ତା ନାଉନ୍ର ବଦଲା ଇଟା ରିପ୍ଲେସ୍ ହେସି, ଇଟା ଆମେ ସବୁ ପ୍ରକାର ଦେଖିଥିନା। ଆଉ ଜାନି ବି ଥିନା ରିଲେଟିଭ୍ ପ୍ରୋନାଉନ୍ କାଣା। ଇତାରୁ ଆମେ ତ ଜାନିଥିନା ଯେ ଇ ହୁଟା ମାନେ ପିପୁଲ୍ ଲାଗି ବ୍ୟବହାର ହେସି, ହେଲା, ଆଉ ଇ ଦ୍ୟାଟ୍ଟା ବି କାଣା ପିପୁଲ୍ ଲାଗି ବ୍ୟବହାର ହେସି। ଇନ ବି ଇଟା ସବଜେକ୍ଟ ଏ, ଇନ ବି ସବଜେକ୍ଟ ଏ, ହେଲା, ସବଜେକ୍ଟ ଲାଗି। ତ ଯଦି ପିପୁଲଟା ସବଜେକ୍ଟ ଲାଗି ବ୍ୟବହାର ହଉଛେ, ହେଲା, ଦେଖ, ସରି, ହୁଟା ପିପୁଲ୍ ଲାଗି ବ୍ୟବହାର ହଉଛେ ଯେତେବେଲେ ସବଜେକ୍ଟ ଥିବା, ଆଉ that ବି ଯେତେବେଲେ ବ୍ୟବହାର ହଉଛେ ଯେତେବେଲେ ପିପୁଲଟା ଗୁଟେ ସବଜେକ୍ଟ ଥିବା, ସବଜେକ୍ଟ କିମ୍ବା ଅବଜେକ୍ଟ, ହେଲା, ସବଜେକ୍ଟ କିମ୍ବା ଅବଜେକ୍ଟ। ଆଉ ଇନ ବି କାଣା ହେବା? ଇନ ଓନ୍ଲି ଫର୍ ସବଜେକ୍ଟ, ହେଲା, ଇନ କାଣା ହେବା? Only for subject. ତ ଆମେ ଦେଖୁଥିନା କାଣା ଯେ ଇତାର ଯେନ୍ ମାନେ କାହାର ଲାଗି ମାନେ ଯେନ୍ ଆଏସନ୍, ତ ଇଟା ଆମର ପିପୁଲ୍ ଲାଗି ଆଏସି କି that, ଏଟା ବି ପିପୁଲ୍ ଲାଗି ହୁ। ତ ଫିର୍ ଇତାର ଭିତରେ ଫିର୍ ଡିଫରେନ୍ସ କାଣା? ତ ଇତାର ଭିତରେ ଫିର୍ ଡିଫରେନ୍ସ କାଣା? ଆମେ କେନ୍ତେ ଜାନମା, କେନ୍ତା ଆମେ ଡିସାଇଡ୍ କର୍ମା ଯେ ଆମେ ବାକ୍ୟରେ ଦ୍ୟାଟ୍କେ ଲଗେଇକରି କନେକ୍ଟ କର୍ମା କି ହୁକେ ଲଗେଇକରି କନେକ୍ଟ କର୍ମା? ହେଲା, ତ ଆମର୍ ମନ୍ ଭିତରେ ନିହାତି ଗୁଟେ କନଫ୍ୟୁଜନ୍ ଆସ୍ବା। ଆମକେ ଚୁଜ୍ କଲା ବେଲେ ୱେଦର ଆମେ ହୁକେ ଚୁଜ୍ କରିପାରୁଁ କିମ୍ବା ଦ୍ୟାଟ୍କେ ଚୁଜ୍ କରିପାରୁଁ। ତ ଫିର୍ ଇତାର୍ ଲାଗି କିଛି ରୁଲ୍ସ ଅଛେ କେଁ? ହେଲା, is there any rules? ଦେଖ, ରୁଲ୍ସ ଅଛି, ହେଲା, ରୁଲ୍ସ ଅଛି। ସେନ୍ତା ଫେର୍ ଇହାଦେ ଇ ହୁଇଚଟା ଦେଖ, ଥିଙ୍ଗସ୍ ଲାଗି ବ୍ୟବହାର କରସୁଁ, ଆଉ ଏନିମଲ୍ ଲାଗି ବ୍ୟବହାର କରସୁଁ। ତାରପରେ ଇ ହୁଜ୍‌ଟା, ଏଇଟା ତ ସମସ୍ତଙ୍କର ପୋଜେସନ୍‌କେ ଦେଖାବାର ଲାଗି, ଏଭ୍ରିଥିଙ୍ଗ, ଅଲ୍, ମାନେ ଯାହା ବି ଇନ ଏକ୍ଜିଷ୍ଟ କରୁଛେ ଆର୍ଥରେ, ହେଲା, ପୁରା ୟୁନିଭର୍ସରେ ଯାହା ଯାହା ବି, ତ ତାର୍ ଲାଗି ଆମେ କାଣା ଆନସୁଁ? ହୁଜ୍‌କେ ଆନସୁଁ। ଯେତେବେଲେ ତାର୍ ଆମର୍ ପୋଜେସନ୍‌କେ ଦେଖାବାର ଥିବା କି ତାର୍ କେନ୍ସି ପାର୍ଟକେ ଦେଖାବାର ଥିବା, ଓନରସିପ୍‌କେ ଦେଖାବାର ଥିବା ବେଲେ ଆମେ ହୁଜ୍‌କେ ବ୍ୟବହାର କରସୁଁ। ତ ଏଇ ଯେନ୍ ଥିଙ୍ଗସଟା ଆସଲା, ଇ ଥିଙ୍ଗସଟା ଦେଖ, ଆମର୍ ଦ୍ୟାଟ୍‌ରେ ବି ଆଏବା, କାରଣ ଆମେ ଜାନିଛୁଁ ଯେ ଦ୍ୟାଟ୍‌ର ବ୍ୟବହାରଟା ପିପୁଲ୍ ଲାଗି ବି ହେସି ଆଉ ଥିଙ୍ଗସ୍ ଲାଗି ବି ହେସି। ସିମିଲାରଲି ହୁଇଚଟା ବି କାଣା ହେସି? ଥିଙ୍ଗସ୍ ଲାଗି ବ୍ୟବହାର ହେସି ଆଉ ଦ୍ୟାଟ୍ ବି ବ୍ୟବହାର ହେସି। ତ ଇହାଦେ ଆମେ ଯଦି ଦେଖମା, ଇ ହୁ ଆଉ that both are using for କାଣା? ପିପୁଲ୍। ହେଲା। Similarly, which and that also ବ୍ୟବହାର ହେସନ୍ କାହାର ଲାଗି? ଥିଙ୍ଗସ୍ ଲାଗି। ତ ଆମର୍ ପାଖେ ଦୁଇଟା ଅପସନ୍ ବଚି ଯାଉଛେ ନା। ତ ଆମେ ଯେତେବେଲେ ପିପୁଲ୍ ମାନକେ ନେଇକରି ଆମେ କନେକ୍ଟ କରୁଛୁଁ, କେନ୍ସି କଥାଟେ କହୁଛୁଁ, ଦୁଇଟା ଇଣ୍ଡିପେଣ୍ଡେଣ୍ଟ କ୍ଲଜ୍‌କେ ଗୁଟେ କରୁଛୁଁ, ଯେନ୍ଟା ଗୁଟେ ହ୍ୟୁମାନ୍ ବିଇଙ୍ଗ କି ପିପୁଲ୍‌ର ଆଧାରରେ, ଗୁଟେ ବ୍ୟକ୍ତି ବିଶେଷର ଆଧାରରେ ଗୁଟେ ସେ ଦୁଇଟା ଇଣ୍ଡିପେଣ୍ଡେଣ୍ଟ, ମାନେ କ୍ଲଜ୍‌ଟା ଅଛି ଆଉ ତାହାକେ ଗୁଟେ କରୁଛୁଁ ଆମେ, ତ ଆମେ ହୁ ଜରିଆରେ କର୍ମା କି ଦ୍ୟାଟ୍ ଜରିଆରେ କର୍ମା? ସେନ୍ତା ଇଟା ବି ଯଦି କେନ୍ସି ଦ୍ରବ୍ୟ, ବସ୍ତୁ, ଥିଙ୍ଗସ୍, ହେଲା, ର କଥା ଉଠୁଛେ, ଯେତେବେଲେ ଦୁଇଟା ଇଣ୍ଡିପେଣ୍ଡେଣ୍ଟ କ୍ଲଜ୍ ରହୁଛେ, ତ ତାହାକେ ଆମେ ହୁଇଚ୍ ଜରିଆରେ, ମାନେ ହୁଇଚ୍‌ର ଜରିଆରେ ଆମେ କନେକ୍ଟ କର୍ମା କି ଦ୍ୟାଟ୍ ଜରିଆରେ ତାହାକେ କନେକ୍ଟ କରି କରି ପ୍ଲେସ୍ କର୍ମା, ହେଲା। ତ ଇଟା ହେଲା ଆଜିର୍ କ୍ଲାସ୍‌ଟା, ହେଲା। ତ ଆଜି ଆମେ ଦେଖମା ହୁ ଆଉ ଦ୍ୟାଟ୍ ଆଉ ହୁଇଚ୍ ଦ୍ୟାଟ୍‌ର ତାର୍ ପ୍ରପର୍ ମାନେ ୟୁଜେସ୍‌ଟା, ହେଲା। ତ କେତେବେଲେ ଆମେ ବାଛମା, କେନ୍ତେ ବାଛମା। ଆଉ ହୁମ୍‌ଟା ତ ତମେ ଜାନିଛ, ପିପୁଲ୍ ଲାଗି, ପିପୁଲ୍‌ର ଯଦି ଅବଜେକ୍ଟ ଥିବା ବେଲେ ହେସି। ଆଉ ହୁଜ୍‌ଟା କାଣା? ପୋଜେସନ୍, ଅଲ୍ କାହାର ଲାଗି? ପୋଜେସନ୍ ଲାଗି। ଆଉ କାହାର ଲାଗି? ଓନରସିପ୍ ଦେଖାବାର୍ ଲାଗି, ହେଲା। କାଣା? ଓନରସିପ୍। ତ ଇଟା ଗଲା। ତ ଇ ଜିନିଷ୍‌କେ ଦେଖ, ଫାର୍ଷ୍ଟଲି ତମେ ମାନେ ପହେଲାନୁ ତମେ ମାନେ ବୁଝବାର୍ ଲାଗି ଚେଷ୍ଟା କର ଯେ ମୁଇଁ ଯେତେବେଲେ ଫେର୍ ଇ ହୁ, ଦ୍ୟାଟ୍, ହେଲା, which, that, ମୁଇଁ ଇଟା ଯେତେବେଲେ ମୁଇଁ ପଢ଼ାଲି କିନି, ପହେଲା ତମକେ ମୁଇଁ ରିଲେଟିଭ୍ ବାବଦରେ ପଢ଼ାନି। ରିଲେଟିଭ୍ କ୍ଲଜ୍ ଇଟା ଏ ବୋଲିକରି ମୁଇଁ ତମକେ କହେଲି। ତ ଇ ଯେ ରିଲେଟିଭ୍ କ୍ଲଜ୍‌ଟା, କ୍ଲଜ୍ ବାବଦରେ ଆମେ ଜାନିଥିନା, ସେନ୍ତା ଆମେ ଯଦି ଇତାର ଭିତରେ ଡିଫରେନ୍ସଟା ଜାନବାର ଅଛି, କାଣା ଜାନବାର ଅଛି? ଡିଫରେନ୍ସଟା ଆମକେ ଯଦି ଜାନବାର ଅଛି, ତ ଆମେ କାଣା କର୍ମା? ଫାର୍ଷ୍ଟ we should read, ହେଲା, କାହାର ଲାଗି ଆମେ, ହେଲା, we must read about clauses. ତ ଆମେ କ୍ଲଜେସ୍‌କେ ଫାର୍ଷ୍ଟ ଆମେ ଜାନବାର କଥା। ତ ଚલો ଜାନିଦେମା ଆମେ କ୍ଲଜ୍‌କେ। ଆଉ କ୍ଲଜ୍‌କେ ଆମକେ ଯେତ୍କି ଦରକାର ଇ ପାର୍ଟକେ ପଢ଼ବାର୍ ଲାଗି, ହେଲା, ଇ ପାର୍ଟକେ ପଢ଼ବାର୍ ଲାଗି, ତ ଆମେ ସେଟାକେ ପହେଲା ଜାନମା, ହେଲା, ହେଥିର୍ ଲାଗି ଆମେ ପହେଲା ଜାନମା। ତ ଦେଖ, ଫାର୍ଷ୍ଟ ଆମେ କ୍ଲଜ୍ ବାବଦରେ ଜାନମା। କ୍ଲଜ୍ ତ ଆମେ ଜାନିଛୁଁ ଯେ ଇଟା ଗୁଟେ ଗ୍ରୁପ୍ ଅଫ୍ ୱାର୍ଡ ଏ, ଆଉ ମେନଲି ଇଟା ଡିଭାଇଡେଡ୍ ହେସି ଟୁ ଟାଇପ୍ସରେ, ହେଲା। ଗୁଟେ ଥିସି ଆମର କାଣା? Main clause. Main କ୍ଲଜ୍‌କେ ଆମେ କାଣା କହେସୁଁ? Independent clause. Independent clause. Independent clause କହେବାର୍ ପଛାଡ଼େ ଆମର୍ ଉଦ୍ଦେଶ୍ୟ ଇଟା ଏ ଯେ ଇଣ୍ଡିପେଣ୍ଡେଣ୍ଟ କ୍ଲଜ୍ ବେଲେ ସେ ଯେନ୍ ମାନେ କ୍ଲଜ୍‌ଟା ସେ ପୁରା ମିନିଂ ଦେବା, ହେଲା, ପୁରା ମିନିଂ ଦେବା। ଆଉ ସବଅର୍ଡିନେଟ୍ କ୍ଲଜ୍‌କେ ଆମେ ଡିପେଣ୍ଡେଣ୍ଟ କ୍ଲଜ୍ କହେସୁଁ। କାରଣ ଇଟା ଡିପେଣ୍ଡ କରସି କାହାର ଉପରେ? ମେନ୍ କ୍ଲଜ୍ ଉପରେ। ଏକଲା ସେ ମିନିଂ ଦେଇ ନି ପାରେ, କମ୍ପ୍ଲିଟ୍ ମିନିଂ ଦେଇ ନି ପାରେ। ଡିପେଣ୍ଡେଣ୍ଟ କ୍ଲଜ୍, ଇଟା ତ ଆମେ ପୁରା ଫାର୍ଷ୍ଟ ଯେନ୍ କ୍ଲାସ୍ ଥିଲା ସେଥିରେ ଆମେ ଜାନିଥିନା। ତ ଦେଖ, ଇ ଯେନ୍ ମେନ୍ କ୍ଲଜ୍ ଆଉ ସବଅର୍ଡିନେଟ୍ କ୍ଲଜ୍, ମେନ୍ କ୍ଲଜ୍‌କେ ତୁମେ ଛାଡ଼ି ଦିଅ, ହେଲା, ଯେ ପୁରା ମିନିଂ ଦେସି। ଆଉ ମେନ୍ ଇ କ୍ଲଜ୍‌ଟା କାଣା ହେସି? ଇତାର ଯେନ୍ ଆମର୍ ମାନେ କ୍ୟାରେକ୍ଟର କହେସନ୍, ସରି, କ୍ୟାରେକ୍ଟରାଇଜ୍ଡ, ହଁ, ଇତାର ମାନେ ଫର୍ମଟା କେନ୍ତା ବନସି? Subject plus verb. ସବଜେକ୍ଟ ଥିବା ଆଉ ଭାର୍ବ ଥିବା ବୋଲେ ଆମେ ତାହାକେ କ୍ଲଜ୍ କହେମା, ହେଲା। ଆଉ ଇଟା କମ୍ପ୍ଲିଟ୍ ମିନିଂ ବି ଦେବା, ବିନା କମ୍ପ୍ଲିଟ୍ ମିନିଂ, କମ୍ପ୍ଲିଟ୍ ମିନିଂ ନି ବି ଦିଏ। ତ କେନ୍ ଜାଗାନ ନି ଦିଏ? ଯେତେବେଲେ ସବଅର୍ଡିନେଟ୍ କ୍ଲଜ୍ ହେ, ଯେ ଜାଗାନ ସବଜେକ୍ଟ ଆଉ ଭାର୍ବର କମ୍ବିନେସନ୍ ତ ଥିବା, କିନ୍ତୁ ମିନିଂଟା କମ୍ପ୍ଲିଟ୍ ନି ଦିଏ ବୋଲେ ତାହାକେ ଆମେ ସବଅର୍ଡିନେଟ୍ କ୍ଲଜ୍ କହେସୁଁ, ଆଉ ତାହାକେ ଡିପେଣ୍ଡେଣ୍ଟ କ୍ଲଜ୍ ବି କହେସୁଁ। ଆଉ ଡିପେଣ୍ଡେଣ୍ଟ କ୍ଲଜ୍ ଇଥିଲାଗି କୁହାଯାଏସି କି ତାର୍ ପୁରା ମିନିଂ ମାନେ ଦେବାର୍ ଲାଗି ସେ ଅଲଗା ଉପରେ ନିର୍ଭର କରସି। ହଁ, क्या बोलती है तू? ତ ଇ ଯେନ୍ ଡିପେଣ୍ଡେଣ୍ଟ କ୍ଲଜ୍ ଅଛି, ଇ ଡିପେଣ୍ଡେଣ୍ଟ କ୍ଲଜ୍ଟା ଆମର୍ ତିନ୍ ଭାଗରେ ଫେର୍ ଏଟା ତାର୍ ସବ୍ କ୍ଲାସିଫିକେସନ୍ ହେସି। ତ ପହେଲା ଭାଗକେ ଆମେ କାଣା କହେସୁଁ? Noun clause. Noun clause. ସେକେଣ୍ଡଟାକେ ଆମେ କହେସୁଁ ଆଡଜେକ୍ଟିଭ୍ କ୍ଲଜ୍। ଦେଖ, କେନ୍ସି ବି ଶବ୍ଦ ଯେନ୍ଟା ନାଉନ୍ ଆଉ ପ୍ରୋନାଉନ୍ ବାବଦରେ ଡେସ୍କ୍ରାଇବ୍ କରସି କିମ୍ବା ଏକ୍ସଟ୍ରା ଡିଟେଲ୍ସ ଆନିକରି ଆଏସି, ତାହାକେ ଆମେ ଆଡଜେକ୍ଟିଭ୍ ବୋଲିକି କହେସୁଁ, ହେଲା। ଆଉ ନାଉନ୍ ଉପରେ ଇଟା ଡିଟେଲ୍ସ ଏଡ୍ କରସି କିମ୍ବା ପ୍ରୋନାଉନ୍ ଉପରେ ବି ଡିଟେଲ୍ସ ଏଡ୍ କରସି। ଆଉ ଆଡଜେକ୍ଟିଭ୍ ନିଜେ ଗୁଟେ ଆଡଭାର୍ବ ଉପରେ ବି, ହେଲା, ମାନେ ଡିଟେଲ୍ସ ଏଡ୍ କରସି, ଠିକ୍ ଅଛେ। ତ ଇଟା ଦେଖ, ଆଉ ଇଟା ନାଉନ୍ କ୍ଲଜ୍ ହେଲା, ଆଡଜେକ୍ଟିଭ୍ କ୍ଲଜ୍, ଦେନ୍ ଇଟା ହେଲା ଆମର କାଣା? ଆଡଭାର୍ବ କ୍ଲଜ୍, ଆଡଭାର୍ବ କ୍ଲଜ୍। Noun clause, adjective clause, adverb clause. ଆଉ ଇ ଆଡଜେକ୍ଟିଭ୍ କ୍ଲଜ୍‌କେ ଆମେ ରିଲେଟିଭ୍ କ୍ଲଜ୍ ବୋଲିକରି ବି ଆମେ କହେସୁଁ, ହେଲା। ଆମେ ରିଲେଟିଭ୍ କ୍ଲଜ୍ ବୋଲିକରି କହେସୁଁ। ତ ଆମକେ ନାଉନ୍ କ୍ଲଜ୍ ପଢ଼ବାର୍ ନାଇନ କି ଆଡଭାର୍ବ କ୍ଲଜ୍ ବି ପଢ଼ବାର୍ ନାଇନ। ଆମକେ ଆଡଜେକ୍ଟିଭ୍ କ୍ଲଜ୍‌ର, ଆଡଜେକ୍ଟିଭ୍ କ୍ଲଜ୍ କାଣା? ଇ ଡିଟେଲ୍ସ ଆନିକରି ଆଏସି ନାଉନ୍ କିମ୍ବା ପ୍ରୋନାଉନ୍ ଉପରେ। ତ ଯେତେବେଲେ ଗୁଟେ, ଯେନ୍ତା ଭାବିଦିଅ, ଇଟା ମାନେ କିଛି ମୁଇଁ କହେଲି, ଇଟା କେନ୍ତା ମାର୍କର୍ ଏ? ବ୍ଲୁ ମାର୍କର୍ ଏ। ତାରପରେ ମୁଇଁ କହେମି ଇଟା ଚଲବାରଟା, ହଁ, ଚଲନା ମାର୍କର୍ ଏ। ତ ମାର୍କର୍‌ର ଆଗଡ଼େ ମାନେ ଯେତ୍କି ବି ଶବ୍ଦ ଲାଗ୍ବା, ଯେତ୍କି ବି ଶବ୍ଦ ଲାଗ୍ବା, ଯେନ୍ଟା କି ତାହାର ଉପରେ ଡିଟେଲ୍ସ ଏଡ୍ କରବା, ଇନଫରମେସନ୍ ଆନବା ଏକ୍ସଟ୍ରା, ବୋଲେ ତାହାକେ ଆମେ ସେ ସବୁ ଶବ୍ଦମାନକେ ଡିଟରମିନର୍ ବି କହେସନ୍, ଆଡଜେକ୍ଟିଭ୍ ବି କହେସନ୍। ଆମେ ସେଟା ଆଗଡ଼େ ପଢ଼ମା, କିନ୍ତୁ ତମେ ଏବେ ଜାନ କି ସେଟାକେ ଗୁଟେ ଆଡଜେକ୍ଟିଭ୍ କହେସନ୍ ବୋଲିକରି। ତ ଆଡଜେକ୍ଟିଭ୍ ଯେନ୍ କହେସନ୍ ବୋଲିକରି ମୁଇଁ କହୁଛେଁ, ଇ କାଣା କରବା? ନାଉନ୍ ଅର୍ ପ୍ରୋନାଉନ୍, ନାଉନ୍ କିମ୍ବା ପ୍ରୋନାଉନ୍ ଉପରେ ଇନଫରମେସନ୍ ଆନବା। କାଣା ଆନବା? ଇନଫରମେସନ୍ ଆନବା, ଇନଫରମେସନ୍, ହେଲା, କିମ୍ବା ଡେସ୍କ୍ରାଇବ୍ କରବା। କେ ଡେସ୍କ୍ରାଇବ୍ କରବା? ଇ ରିଲେଟିଭ୍ କ୍ଲଜ୍‌ଟା ଅର୍ ଆଡଜେକ୍ଟିଭ୍ କ୍ଲଜ୍‌ଟା, ହେଲା। ତ ଏବେ ଯେନ୍ ଭାବିଦିଅ ମୁଇଁ କହେନି, the boy who is playing is my brother. ମୁଇଁ କାଣା କହେନି? ଗୁଟେ ପିଲା, ବେଲେ ସେ ପିଲା, ଯେନ୍ ପିଲାଟା ଖେଲ୍ ଖେଲୁଛେ, ହେଲା, ଖେଲୁଛେ, ସେ ମୋର୍ ଭାଇ ଏ ବୋଲିକରି ମୁଇଁ ଯେନ୍ କହେଲି, ଏଥିରେ ମୁଇଁ ଯେନ୍ ମୋର୍ ଭାଇ ବାବଦରେ ମୁଇଁ କାଣା କହୁଛେଁ? ଦ ବୟ, ହେଲା, ଯେ ଖେଲୁଛେ। ତ ଏକ୍ସଟ୍ରା ଡିଟେଲ୍ସ କିଏ ଦଉଛେ? ଇଟା, ହେଲା, ଏକ୍ସଟ୍ରା ଡିଟେଲ୍ସ ଦଉଛେ କି ଇନଫରମେସନ୍ ଦଉଛେ, ବଲେ କିଏ ଦଉଛେ? ଇ ହୁ is playing. ବଲେ ହେନ ବହୁତ ସାରା ଲୋକ୍ ବି ଖେଲୁଛନ୍, ଅଲଗା ପିଲାମାନେ ବି ଖେଲୁଛନ୍, ଯେନ୍ ଆଉ ଲୋକ୍ ବି ଖେଲୁଛନ୍, କି ଅଧା ଲୋକ୍ ଠିଆ ବି ହେଇଛନ୍, ଅଧା ଲୋକ୍ ଖେଲୁଛନ୍। ତ ମୁଇଁ ଯେତେବେଲେ କହୁଛେଁ କି ଯେନ୍ ପିଲାଟା ଖେଲୁଛେ, ସେ ପିଲାଟା ମୋର୍ ଭାଇ ଏ ବୋଲିକରି, ତ ମୁଇଁ ଏନ୍ତା କହେବାର୍ ଦ୍ୱାରା କାଣା ହଉଛେ? ସେ ପିଲାଟା ସେ ଜାଗାନୁ ବାକି ଯେନ୍ ପିଲାମାନେ ଅଛନ୍, ସେନୁ କାଣା ହଉଛେ? ପୃଥକ୍ ହେଇଯାଉଛେ। ପୃଥକ୍ ବେଲେ ସେ ଟିକେ ଚିହ୍ନେଇ ଯାଉଛେ, ବାଛେଇ ଯାଉଛେ, ହେଲା, ପୁରା ବଛା ଭଲିଆ ଜନା ପଡୁଛେ। ତ ଯେତେବେଲେ ଆମେ ସେଟାକେ ବାଛି ଦଉଛୁଁ, ଯେତେବେଲେ ଆମେ ବାଛି ଦଉଛୁଁ, ତ ଯେନ୍ କଥାଟା ଆମେ ବାଛବାର୍ ଲାଗି କହୁଛୁଁ, କି ଆମେ ଏନ୍ତା କେନ୍ କଥାଟେ କହି ଦଉଛୁଁ, ଯେନ୍ ଦ୍ୱାରା ସେ ପୁରା ଚିହ୍ନିତ୍ ହେଇଯାଉଛି, ହେଲା, ବାଛଲା ଲାଗେ ହେଇଯାଉଛି, ସେ ମାନେ ଭିଡ଼ ଭିତରୁ ସେ ଅଲଗେଇ କରି ତାର୍ ଲାଗି ଏକ୍ସଟ୍ରା ମାନେ କଥାଟେ ଆସୁଛି, ବୋଇଲେ ସେ କଥାର ଯେନ୍ ମାନେ ସେ ଜାଗାକେ, ସେ କଥାକେ ହିଁ ଆମେ କାଣା ଏଡଜେକ୍ଟିଭ୍ ବୋଲିକରି କହେସୁଁ। କାରଣ ସେ କଥା ଦ୍ୱାରା ସେ ପିଲାକେ ଅଲଗା କରନା, ଆମେ ଚିହ୍ନାନା, ହେଲା। ତ ଆମେ ଚିହ୍ନାନା, ତ ହୁ is playing, ତ ଇଟା ଆମର କାଣା ହେଇଯାଏସି, ହେଲା? ଇଟା ତ ଆମର ପହଲା ତମେ ଦେଖ, ଇଟା ଡିପେଣ୍ଡେଣ୍ଟ କ୍ଲଜ୍ ହେ। ଇ ଡିପେଣ୍ଡେଣ୍ଟ କ୍ଲଜ୍ଟା କେଁ କ୍ଲଜ୍ କହିଥିନି ମୁଇଁ? ଯେହେତୁ ହୁ ଅଛେ ବୋଲେ ଇଟା ରିଲେଟିଭ୍ କ୍ଲଜ୍ ହେ। ହୁ ଅଛେ ବୋଲେ କାଣା ହେ? ରିଲେଟିଭ୍ କ୍ଲଜ୍ ହେ। ତ ଇ ଯେନ୍ ରିଲେଟିଭ୍ କ୍ଲଜ୍ଟା, ଇ ମାନେ କାହାର ଉପରେ ଡିଟେଲ୍ସ ଏଡ୍ କରୁଛନ୍? ଇ ବୟ ଉପରେ ତ ଡିଟେଲ୍ ଏଡ୍ କରୁଛନ୍ ନା। କେନ୍ ହିସାବେ କି ଇ ବୟଟା ମୁଇଁ କେନ୍ ପିଲାର କଥା କହୁଛେଁ? ଯେନ୍ ପିଲା ଖେଲୁଛେ, ଅର୍ଥାତ୍ ବାକି ପିଲାମାନେ ଠିଆ ହେଇଛନ୍ କି ହଉ କାମ କରୁଛେ, ତ ଇନ ଯେ ଖେଲୁଛେ ସେ ପିଲାଟା ମୋର୍ ଭାଇ ଏ ବୋଲୁଛେ, ତ ସେ ଭିଡ଼ ଭିତରୁ ମୁଇଁ ଅଲଗା କରୁଛେଁ କି ନି ତାହାକେ? ଅଲଗା କରୁଛେଁ। ଖେଲବାର୍ ଦ୍ୱାରା ସେଟାକେ ମୁଇଁ ଚିହ୍ନି ପାରୁଛେଁ କି ସେଟା ମୋର୍ ଭାଇ ଏ ବୋଲିକରି, ଅଲଗା ଲୋକ୍ ଚିହ୍ନି ପାରୁଛନ୍ ମୁଇଁ କହିଦେଲେ। ତ ଯେତେବେଲେ ଆମେ ଇ କଥା କହୁଛୁଁ, ତ ଇ ହୁ is playing, ତ ଇଟା ଆମର କାଣା ହେଇଯିବା? ଇଟା ଆକ୍ଚୁଆଲି ପ୍ରପର୍ ଆଡଜେକ୍ଟିଭ୍ କ୍ଲଜ୍ ଏ। କାଣା? ଆଡଜେକ୍ଟିଭ୍ କ୍ଲଜ୍। ତାହାକେ ଆମେ ଡିପେଣ୍ଡେଣ୍ଟ କ୍ଲଜ୍ କହେସୁଁ, ଆଉ ଯେହେତୁ ହୁ ଇନ ଲାଗିଛେ ବୋଲେ ତାହାକେ ଆମେ ରିଲେଟିଭ୍ କ୍ଲଜ୍ କହେସୁଁ। ତ ଇଟାକେ ଆମେ କାଣା କହେନା? ଆଡଜେକ୍ଟିଭ୍ କ୍ଲଜ୍। ଆମେ ତାହାକେ ଆଡଜେକ୍ଟିଭ୍ କ୍ଲଜ୍ କହେନା, ତ ଆଡଜେକ୍ଟିଭ୍ର ଫିର୍ ଆଡଜେକ୍ଟିଭ୍ କ୍ଲଜ୍, ଇଟା ଯଦି ଡିପେଣ୍ଡେଣ୍ଟ କ୍ଲଜ୍ ପହେଲାନୁ, ହେଲା, ଡିପେଣ୍ଡେଣ୍ଟ କ୍ଲଜ୍ କେନ୍ ଟାଇପ୍ର କ୍ଲଜ୍ ଏ? ରିଲେଟିଭ୍ କ୍ଲଜ୍ ଏ, ହେଲା। ଆଉ ସେ କେଁ କାମ କରୁଛେ? ଡିଟେଲ୍ସ ଏଡ୍ କରୁଛେ। ଯଦି ଡିଟେଲ୍ସ ଏଡ୍ କରୁଛେ ତାର୍ ଉପରେ, ନାଉନ୍ ଉପରେ, ତ ଇଟା ହେଇଯିବା ଆମର କାଣା? ଆଡଜେକ୍ଟିଭ୍ କ୍ଲଜ୍। କାଣା ହେଇଯିବା? ଆଡଜେକ୍ଟିଭ୍ କ୍ଲଜ୍। ଇ ଆଡଜେକ୍ଟିଭ୍ କ୍ଲଜ୍ଟା ଇହାଦେ ତମେ ଦେଖ, ଦୁଇ ପ୍ରକାରେ ଫେର୍ ଇଗୁସିଆ ସବ୍ କ୍ୟାଟାଗୋରାଇଜ୍ଡ ହେଇଯାଏସି। ଇଟାକେ ଗୁଟେ କହେସୁଁ ଆମେ ଡିଫାଇନିଂ, ଆଚ୍ଛା, ରେଷ୍ଟ୍ରିକ୍ଟିଭ୍ କ୍ଲଜ୍, ହେଲା, ଆଉ ଗୁଟେ ନନ୍ ରେଷ୍ଟ୍ରିକ୍ଟିଭ୍ ଆଉ ଗୁଟେ କାଣା? Non restrictive. ଇ ରେଷ୍ଟ୍ରିକ୍ଟିଭ୍ କ୍ଲଜ୍କେ ହିଁ ଆମେ ଡିଫାଇନିଂ କ୍ଲଜ୍ କହେସୁଁ। ତମକେ ବହୁତ ବଡ଼େ ବଡ଼େ ୱାର୍ଡ ଶବ୍ଦ ଭଳିଆ ଲାଗୁଥିବା, କିନ୍ତୁ ଧୀରେ ଧୀରେ ବୁଝ ଯିବ। ପାଠର ନାଁ ଟିକେ ତମକେ କଠିନ ଲାଗ୍ବା, ଯେହେତୁ ଇଂଲିଶ ଗ୍ରାମାର ଏ, ତ ଇଂରାଜୀ ଶବ୍ଦ ଏ, ଆମର ଚଲ ପ୍ରଚଲରେ ନିନ, ଆମର ମାତୃଭାଷା ସମ୍ବଲପୁରୀ ଏ, ଆମେ କଥା ଲାଗୁଛୁଁ ସମ୍ବଲପୁରୀ ଭାଷାରେ, ତ ଏଇ ଯେନ୍ ଶବ୍ଦ ଗୁଡ଼ାକ ତମକେ ଟିକେ ଇଏ ଲାଗ୍ବା, ହେଲା। ତ ଦେଖ, ରେଷ୍ଟ୍ରିକ୍ଟିଭ୍ କ୍ଲଜ୍, ତାହାକେ ଅଲଗା ଅର୍ଥରେ ଆମେ କାଣା କହେଲା? ଡିଫାଇନିଂ କ୍ଲଜ୍ ବି କହେସୁଁ। ନନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍, ଯାହାକେ ଆମେ ନନ୍ ଡିଫାଇନିଂ କ୍ଲଜ୍ ଆମେ କହେସୁଁ। କାହାକେ ଆମେ କେନ୍ଟା ସବ୍ କ୍ୟାଟାଗୋରାଇଜ୍ ହେଲା? ନାଉନ୍ କିମ୍ବା ଆଡଭାର୍ବର କଥା ନି କହବାର୍, ଆମେ କହୁଛୁଁ ଆଡଜେକ୍ଟିଭ୍ କ୍ଲଜ୍, ଯେନ୍ଟା ନାଉନ୍ ଆଉ ପ୍ରୋନାଉନ୍ ଉପରେ ଡିଟେଲ୍ସ ଏଡ୍ କରସି। ସେ ଯେନ୍ କ୍ଲଜ୍ଟା ହେଲା, ପହଲା ଗୁଟେ ହେସି ଆମର ରେଷ୍ଟ୍ରିକ୍ଟିଭ୍ କ୍ଲଜ୍, ଆଉ ଇଟା ହେଲା ଗୁଟେ ନନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍। ତ ଇଟାକେ ଯଦି ପୁରା ଆମେ ପୁରା ଏକଦମ ସରଲ ଭାଷାରେ ଆମେ ଯଦି ବୁଝମା ବଲେ ଏନ୍ତା କ୍ଲଜ୍, ଯେନ୍ କ୍ଲଜ୍ରେ ଅଲରେଡ଼ି ଡିଟେଲ୍ସ ଏଡ୍ ହେଇକରି ଥିସି, ହେଲା, ସେ ଶବ୍ଦମାନେ ଏନ୍ତା ଶବ୍ଦମାନେ ଯାହାକି କି ଆମେ ଡିଫାଇନ୍ କରବାର୍ ଲାଗି କାହାରି ସାହାରା ନି ପଡ଼େ, ତ ଇମାନେ ରେଷ୍ଟ୍ରିକ୍ଟ ହେଇଯାଏସନ୍ ଡିଟେଲ୍ସ ଏଡ୍ କରବାର୍ ଲାଗି। ତ ସେଟାକେ ଆମେ, ସେ କ୍ଲଜ୍କେ ଆମେ କାଣା କହେମା? Restrictive clause. Restrict ବଲେ ମନା କରବାରଟା, ଡିଫାଇନିଂ ବଲେ ଡିଫାଇନ୍ କରବାରଟା, ହେଲା, ତାହାକେ ଦର୍ଶାବାରଟା, ଡିଫାଇନ୍ କରବାରଟା। ତ ଅଲରେଡ଼ି ଯେନ୍ଟା ଦର୍ଶା ହେଇଛେ, ତାହାକେ କେଁ ବୋଲି ଦର୍ଶାବ? ହେଲା, ତ ଇଟା ସେନ୍ତା କ୍ଲଜ୍ ଏ। ଆଉ non restrictive clause or non defining ବଲେ ସେ ଶବ୍ଦଟା ଡିଫାଇନ୍ ହିଁ ନି ହେଇ କି ରେଷ୍ଟ୍ରିକ୍ଟ ହିଁ ନାଇନ, ତ ଆମେ ତାହାକେ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ କିମ୍ବା ନନ୍ ଡିଫାଇନିଂ କ୍ଲଜ୍ ବୋଲି କହେସୁଁ। ତ ଆମେ ସେଣ୍ଟେନ୍ସରେ ଦେଖମା, ଆମେ ସେଣ୍ଟେନ୍ସରେ ଦେଖମା ଯେ ଆକ୍ଚୁଆଲି ଇ ଯାହାର କଥା ମୁଇଁ କହୁଛେଁ, ସେଟା ଆକ୍ଚୁଆଲି ଏ କାଣା। ଦେଖ, the boy that is playing cricket is my brother. ମୁଇଁ କାଣା କହେଲି? The boy that is playing cricket is my brother. ଦେଖ, ସିମ୍ପଲ୍ ଗୁଟେ ସେଣ୍ଟେନ୍ସଟେ ଆମେ ଏକ୍ଜାମ୍ପଲ୍ ନେଲା। ମୁଇଁ କହେଲି କାଣା? The boy that is playing cricket is my brother. ହେଲା, ମୁଇଁ କହିଛେଁ ପିପୁଲ୍ ଲାଗି ଦ୍ୟାଟ୍ ଲାଗ୍ସି, ତ ଆମେ ଦ୍ୟାଟ୍ ଲଗାନା, କାରଣ ବୟଟା ପିପୁଲ୍ ଏ, ତ ଆମେ ଦ୍ୟାଟ୍ ଲଗାନା। ତ ଯେତେବେଲେ the boy that is playing cricket is my brother କହେଲି କି ଯେନ୍ ପିଲାଟା ଖେଲୁଛେ ସେ ପିଲାଟା ମୋର୍ ଭାଇ ଏ, କିନ୍ତୁ ମୁଇଁ that is playing ଏନ୍ତା ଯେନ୍ କହେଲି, ଇଟା ମୁଇଁ ଡିଫାଇନ୍ କଲି, ହେଲା, ସେ ପିଲାକେ ମୁଇଁ ଅଲରେଡ଼ି ଡିଫାଇନ୍ କଲି, ତ ଇଟା ଡିଫାଇନିଂ କ୍ଲଜ୍ ହେଇଗଲା। ଡିଫାଇନ୍ ଯେହେତୁ, କାରଣ ସେ ପିଲାଟା ସେ ଭିଡ଼ ଭିତରେ ମୁଇଁ ଯେତେବେଲେ ତାହାକେ that is playing ବୋଲି ଯେନ୍ ମୁଇଁ କହିଦଉଛେଁ, ତ ସେ ପୁରା ଡିଫାଇନ୍ ହେଇଯାଉଛେ, ହେଲା, ଅର୍ଥାତ୍ ଆମେ ଡିଫାଇନିଂ କରିଦେଉଛୁଁ। ଆଉ ରେଷ୍ଟ୍ରିକ୍ଟ ହେଇଯାଉଛେ ସେଟା, ହେଲା, ସେ ପିଲାଟା ଆମର୍ ଲାଗି କାଣା? ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ। ତ that is playing, ତ ଇ ଯେନ୍ that is ପ୍ଲେଇଂଟା କାଣା? ପହଲା ତ ମୂଲ, ମାନେ ମୂଲରେ ଆମେ ତାର୍ ସହିତ କାଣା ଡିଟେଲ୍ସ ଏଡ୍ କରୁଛେ, ତ ଏଟା ଆଡଜେକ୍ଟିଭ୍ କ୍ଲଜ୍ ଏ। ଆଡଜେକ୍ଟିଭ୍ କ୍ଲଜ୍ ଭିତରେ ବି କେନ୍ଟା ଏ? ଏଟା ଗୁଟେ କାଣା? ଡିଫାଇନିଂ କ୍ଲଜ୍ ଏ ଆଉ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ। ଆଚ୍ଛା, ଆମେ କେନ୍ତା କରି ଜାନମା ଯେ ଡିଫାଇନିଂ କ୍ଲଜ୍ ଆଉ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ବୋଲିକରି? ଦେଖ, ଇ ଯେନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଅଛେ, ଇଥିରେ କାଣା ହେସି, ତାର୍ କେତେଟା ବୈଶିଷ୍ଟ୍ୟ ଅଛେ। ଇ କାଣା କରବା? ଏସେନ୍ସିଆଲ୍, ହେଲା, କାଣା କହବା? ଏସେନ୍ସିଆଲ୍। ଏସେନ୍ସିଆଲ୍ ଇନଫରମେସନ୍, ପୁରା ଦରକାରୀ ଯେନ୍ଟା, ହେଲା, ଅଦରକାରୀ ଇନଫରମେସନ୍ ସେ ଦିଏନି, ହେଲା। କାଣା କହେନି ମୁଇଁ? ଏସେନ୍ସିଆଲ୍ ଇନଫରମେସନ୍, ହେଲା। ଆଉ ଇଥିରେ କାଣା ହେସି? ନୋ କମା, ଇଟା ଗୁଟେ ତୁମର ତାର୍ ମାନେ ଗୁଟେ ପଏଣ୍ଟ ଏ, ହେଲା, ରେଷ୍ଟ୍ରିକ୍ଟିଭ୍ କ୍ଲଜ୍ କି ଡିଫାଇନିଂ କ୍ଲଜ୍ ଜାନବାର୍ ଲାଗି, ହେଲା, ନୋ କମା। ଆଉ ଇଥିରେ କାଣା ହେବା? ଦେଖ, ଇଥିରେ କାଣା ହେବା ତୁମର? ଏକ୍ସଟ୍ରା ଇନଫରମେସନ୍, ଯେନ୍ଟା ଏକ୍ସଟ୍ରା ଇନଫରମେସନ୍ ସେ ବତାବା, ମାନେ କହେଲେ ବି ଚଲବା, ନି କହେଲେ ବି ଚଲବା, ହେଲା। ଆଉ ଏକ୍ସଟ୍ରା ଇନଫରମେସନ୍ ହେଲା, ତାରପରେ ହେଲା ୱିଥ୍ କମା। ଇ ମାନେ କମା ସହିତ ଆସବା। ତ ଇଥିରେ ସେଣ୍ଟେନ୍ସ କାଣା ହେଇଯିବା? The boy who is playing is my brother. ହେଲା, ମୁଇଁ କାଣା କହେଲି? The boy who is playing is my brother. ଅର୍ଥାତ୍ ମୁଇଁ ଇ ଜାଗାନ ଯେତେବେଲେ ମୁଇଁ କମା ଲଗଉଛେଁ, ତ ମୁଇଁ କମା ଲଗାବାର ମାନେ ନନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଯଦି ଆମେ ବନାମା କି ନନ୍ ଡିଫାଇନିଂ ବୋଇଲେ ଇଟା ତୁମର ଏକ୍ସଟ୍ରା ହେଇଯିବା, ଏକ୍ସଟ୍ରା ହେଇଯିବା। ହୁ is playing, ଅର୍ଥାତ୍ ସେ ପିଲାଟା ମୁଇଁ ଏକ୍ସଟ୍ରା କହୁଛେଁ କି ସେଟାକେ ତ ମୁଇଁ ଅଲରେଡ଼ି ଜାନିଛେଁ କି ମୁଇଁ ଯାହାକେ କହୁଛେଁ ସେ ବି ଜାନୁଛେ ଯେ ସେ ପିଲାଟା ମାନେ ଖେଲୁଛେ ଆଉ ସେ ତାର୍ ମାନେ ଭାଇ ଏ ବୋଲିକରି, କିନ୍ତୁ ମୁଇଁ ଏକ୍ସଟ୍ରା ଡିଟେଲ୍ସ ଦଉଛେ ସେନକା, ହେଲା। ମାନେ ଏକ୍ସଟ୍ରା ଡିଟେଲ୍ସ ଦଉଛେଁ ବୋଇଲେ ମାନେ କହେଲେ ବି ଚଲବା, ନି କହେଲେ ବି ଚଲବା। ତାର୍ ମାନେ ତ the boy is my brother କହେଲେ ବି ଚଲତା, ଲେକିନ୍ the boy who is playing is my, ମୁଇଁ କଥାକେ ଜୋର ଦେବାର୍ ଲାଗି ଏକ୍ସଟ୍ରା ଇନଫରମେସନ୍ ଦଉଛେଁ, ହେଲା, ନି ଦେଲେ ବି ଚଲବା। ତ ଯେତେବେଲେ ଆମେ କମା ବ୍ୟବହାର କରସୁଁ, ହେଲା, ଯେତେବେଲେ ଆମେ କମା ବ୍ୟବହାର କରସୁଁ, ତା ଦ୍ୱାରା ଏଇ ଯେନ୍ କ୍ଲଜ୍ଟା ଅଛି, ଏଇ କ୍ଲଜ୍ଟା ଆକ୍ଚୁଆଲିରେ କାଣା? ଗୋଟେ ଆଡଜେକ୍ଟିଭ୍ କ୍ଲଜ୍ ଏ। ତ ଏଇ ଯେନ୍ କ୍ଲଜ୍ଟା ଯେତେବେଲେ ଆମେ କମା ବ୍ୟବହାର କରସୁଁ, ଇ କ୍ଲଜ୍ଟା ବନି ଯାଏସି ଆମର କାଣା? Non restrictive clause or non defining clause. ଅର୍ଥାତ୍ ଇଟା ବୟକେ ଡିଫାଇନ୍ ନି କରବାର୍, ଇଟା ଏକ୍ସଟ୍ରା ଇନଫରମେସନ୍ ଦଉଛି, ହେଲା। କିନ୍ତୁ ଇନ ଆମେ ଯେତେବେଲେ ଦ୍ୟାଟ୍ ଲଗେଇକରି କହୁଛୁଁ, ତ ଇ କୁସିଆ କାଣା କରୁଛେ? ଇ ଯେନ୍ କ୍ଲଜ୍ଟା ଇ ଡିଫାଇନ୍ କରୁଛେ କାହାକେ? ବୟକେ। So that we called it କାଣା? ଡିଫାଇନିଂ କ୍ଲଜ୍, ହେଲା। ଆଉ ସିମିଲାରଲି ତାର୍କେ ଆଉ ଅଲଗା ନାଁରେ କାଣା ଜାନସୁଁ? ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ବୋଲିକରି। ଠିକ୍ ଅଛେ। ତ ହେଥିର୍ ଲାଗି ତୁମେ ଇନ ଦେଖ, ଏସେନ୍ସିଆଲ୍ ଇନଫରମେସନ୍ ଯେନ୍ଟା ଦେଲେ ଯାଇକରି ଚଲେ, ଅର୍ଥାତ୍ ଇତାର୍ ଲାଗି ସେ ପିଲାକେ ଜଣା ଯାଉଛି, the boy that is playing cricket. ତ ଇ ଜାଗାନ ଇ ଯେନ୍ କ୍ଲଜ୍ର ତାର୍ ମାନେ "That is playing" is an adjective clause, ଯେନ୍ଟା ଗୁଟେ ଡିଫାଇନିଂ କ୍ଲଜ୍ ଏ। ଇତାର୍ ଦ୍ୱାରା କାଣା ହେଇଯାଉଛି? ଏସେନ୍ସିଆଲ, ଅର୍ଥାତ୍ ତମେ ଗୁଟେ ପିଲା ବାବଦରେ କି କେନ୍ସି ବି ଗୁଟେ ଥିଙ୍ଗସ୍ ବାବଦରେ ହଉ କି କେନ୍ସି ବି କାହାରି ବିଷୟରେ ବି ତମେ କହବାର୍ ଲାଗି ଚାହୁଁଛ, ଆଉ ତାର୍ ଗୁଟେ କଥାଟେ ଅଛେ, ଯେନ୍ଟା କି ତାର୍ ସେ କଥା ଦ୍ୱାରା ତାକେ ପରିଚିତ କରବାର୍ ଅଛି। ଗୁଟେ ପିଲାଟେ ଏନ୍ତା ପ୍ରତିଯୋଗିତାରେ ଖେଲୁଥିଲା, ସେ ଫାର୍ଷ୍ଟ ପ୍ରାଇଜ୍ ନେଇଗଲା। ଯେତେବେଲେ ସେ ଫାର୍ଷ୍ଟ ପ୍ରାଇଜ୍ ନେଇଗଲା ବେଲେ ତାର୍ କ୍ୱାଲିଟି ନୁ ତାର୍ ପ୍ରାଇଜ୍ର ଭ୍ୟାଲୁଟା ବଢ଼ି ଯାଉଛି। ଆଉ ଯେତେବେଲେ ସେ ଭ୍ୟାଲୁକେ ଦେଖିକରି ଆମେ କଥାଟେ କହମା ବେଲେ ତାର୍ ଭ୍ୟାଲୁ, ସେ ପ୍ରାଇଜ୍ ଯେନ୍ ଜିତିଛେ, ସେ ୱିନ୍ ଯେନ୍ କରିଛେ, ଯେ ଫାର୍ଷ୍ଟ ହଉ କି ସେକେଣ୍ଡ ହଉ, ତ ସେ ଯେନ୍ ପିଲାର ତାର୍ ଭ୍ୟାଲୁଟା ତାର୍ କାମରେ ବଢ଼ି ଯାଉଛେ ସେଟା। ତ ଆମେ ତାହାକେ ଡିଫାଇନ୍ କରୁଛେଁ ସେ ତାର୍ ଦ୍ୱାରା କି ଯେନ୍ ପିଲାଟା ମାନେ ୱିନ୍ କରିଛେ, ସେଟା ମୋର୍ ଭାଇ ଏ ବୋଲି ମୁଇଁ ଯେତେବେଲେ କହେମି, ତ ସେନକା ସେଟା ମତେ କହବାଟା ଜରୁରୀ ଏ, ହେଲା। କାରଣ ବହୁତଟି ଏନ ପ୍ଲେୟାର ମାନେ ଅଛନ୍, ଯେନ୍ ପିଲା ଜିତିଛେ ତାର୍ ଅର୍ଥ ମୁଇଁ, ମାନେ ତାର୍ କଥାକେ ମୁଇଁ କହୁଛେଁ। ତ ମୁଇଁ ସେ ପିଲାକେ ମତେ ଜନାବାର ଅଛି ବୋଲେ ମୁଇଁ କାଁ ବୋଲି କହେମି? ତାର୍ ନାଁ ଗାଁ ମୁଇଁ ଯଦି କିଛି ନି ଜାନି ବୋଲେ ମୁଇଁ କାଣା କହେମି ଫିର୍? ହେ ୱିନର୍ଟା ଆମର୍ ସ୍କୁଲର ଏ। ମୁଇଁ ଭାବ ମୁଇଁ ଗୁଟେ କ୍ଲାସ୍ରେ ପଢୁଛେଁ, ହେଲା, ମୁଇଁ ଗୁଟେ କ୍ଲାସ୍ରେ ପଢୁଛେଁ, ଆଉ ସେ କ୍ଲାସ୍ରେ ଜଣେ ୱିନ୍ କରଲା ବେଲେ ଆମର୍ ସ୍କୁଲର ଗୁଟେ ପିଲାଟେ ଗୁଟେ ମାନେ ରନ୍ର ତାର୍ କମ୍ପିଟିସନ୍ରେ ୱିନ୍ କଲା। ଯେତେବେଲେ ସେ ୱିନ୍ କଲା, ମୁଇଁ ତାର୍ ଯେହେତୁ ମୋର୍ ସେ କ୍ଲାସମେଟ୍ ନିସେ କି ମୋର୍ କ୍ଲାସ୍ର ନିସେ, ତ ମୁଇଁ ନି ଜାନି ତାର୍ ନାଁ କେ, ଲେକିନ୍ ମୁଇଁ କହେଲି କାଣା, ଯେନ୍ ପିଲାଟା ୱିନ୍ କଲା, ସେ ପିଲା ଆମର୍ ସ୍କୁଲର ଏ ବୋଲିକରି ମୁଇଁ କହେଲି। ତ ମୁଇଁ ତାହାକେ ଜନାମି ବୋଲେ ମୁଇଁ କାଁ ବୋଲି କହେମି? ମୁଇଁ ଥୁଡ଼େ ନୁ କହେମି କି ମୋର୍ ସ୍କୁଲର ଏ ବୋଲିକରି ଖାଲି କହିଦେମି। ବୋଲେ ସେ ଗୁସିଆ ଆମର୍ ସେନ କ୍ୟାଣ୍ଡିଡେଟ୍ ମାନେ ଆଉ ବି ଯାଇଥିବେ, କମ୍ପିଟିଟର୍ ମାନେ ଆଉ ବି ଯାଇଥିବେ, ଆମର୍ ସ୍କୁଲର 10ଟା, 20ଟା, 15ଟା। ଲେକିନ୍ ସେ ଯେନ୍ ମୁଇଁ ଯାହାକେ ସେ କଥାଟେ କହେମି, ସେ ପିଲାଟା ବୁଝି ପାରବା କେଁ କି ମାନେ ଯେନ୍ ପିଲାଟା ତାର୍ ମାନେ ଜିତଲା ବୋଲିକରି ଯେତେବେଲେ କହେମି, ସେତେବେଲେ ସେ ଜାନି ପକାବା। କିନ୍ତୁ ମୁଇଁ ତାହାକେ ଖାଲି କହେମି ଯେ ଆମ ସ୍କୁଲର ପିଲାଟା ଜିତିଛେ ବୋଲିକରି ଯଦି କହେମି, ସେ କେନ୍ତା କରି ଜାନବା? ଆମର୍ ସ୍କୁଲର ପିଲାଟା 15-20ଟା ଥିବା ନି। କିନ୍ତୁ ଇହାଦେ ମୁଇଁ କହେମି, ଯେନ୍ ପିଲାଟା ଜିତଲା ଆମର୍ ସ୍କୁଲର ଏ ବୋଲିକରି ଯଦି କହେମି, ବୋଲେ ସେନୁ ମୋର୍ ସ୍କୁଲକେ ଜନା ପଡ଼ିଯିବା, ଆମର୍ କ୍ଲାସ୍କେ ଜନା ପଡ଼ିଯିବା। ତ ମୁଇଁ ଡିଫାଇନ୍ କନି କାହାକେ? ନାଉନ୍କେ। ନାଉନ୍ ସବଜେକ୍ଟ, କାରଣ ସେ କାମଟା ସେ କରିଛେ, ତ ତାହାକେ ମୁଇଁ ଡିଫାଇନ୍ କରିନି, ହେଲା। ଡିଫାଇନ୍ କରନି ବୋଲିକରି କାଣା ହେଲା? ସେ ଯେନ୍ କ୍ଲଜ୍ଟା ଗୋଟେ ଡିଫାଇନିଂ କ୍ଲଜ୍ ହେଇଗଲା, ହେଲା। ଆଉ ମନେ ରଖବାରଟା କାଣା ହଉଛି, ଏସେନ୍ସିଆଲ ମୁଇଁ ଯେନ୍ତା ବତାନି, ତାର୍ ଯେନ୍ କ୍ୱାଲିଟିଟା ସେନ ଏସେନ୍ସିଆଲ ଥିବା, ସେ ଇନଫରମେସନଟା ଆମକେ ମାନେ ଆନବାର ହିଁ ଅଛେ, ଯେନ୍ଟା ନିଡ୍ ଏ, ହେଲା, ସେଟା ଏସେନ୍ସିଆଲ ଇନଫରମେସନ୍, ତାହାକେ ଆମେ କାଟି ନି ପାରୁଁ। ଯେନ୍ତା ମୁଇଁ ସେ ପିଲା ବାବଦରେ କହେମି ବୋଲେ ଖାଲି ମୁଇଁ ସେ ପିଲା ଆମ ସ୍କୁଲରେ ବୋଲି କହିଦେଲେ ନି ହୁଏ, ତାହାକେ ୱିନର୍ ବୋଲି ମତେ ଦେଖାବାର ପଡ଼ବା, କାରଣ ସେ ପିଲା ସେ ୱିନର୍ ହିସାବେ ସେନୁ ଜନା ପଡ଼ିଛେ। ତ ସେଟା ଆମର ଏସେନ୍ସିଆଲ ଇନଫରମେସନ୍ ହେଇଗଲା। ତାରପରେ କାଣା ହେବା, ଯେତେବେଲେ ଆମେ ଏସେନ୍ସିଆଲ ଇନଫରମେସନ୍ ଦେମା, ତ ଆମେ ଦ୍ୟାଟ୍ ଦ୍ୱାରା ତାହାକେ ଜୁଡ଼ମା। କାହାର ଦ୍ୱାରା ଆମେ ଜୁଡ଼ମା? ଦ୍ୟାଟ୍ ଦ୍ୱାରା। ହୁଇଚ୍ ଦ୍ୱାରା ବି ଜୁଡ଼ା ହେସି, ହେଲା। ଇନକା ଇ ବାକ୍ୟରେ ମୁଇଁ କାଣା ଲେଖିପାରମି? ଦ ବୟ, ହେଲା, who is playing, who is playing cricket. Is my, is my brother. ହେଲା, ତ ମୁଇଁ ଯଦି କହେମି, "The boy who is playing cricket is my brother." ହେଲା, ତ ଇହାଦେକା ଇ ଯେନ୍ ଇ ହୁଟା, ଇଟା ଆମର ଡିଫାଇନିଂ ହେଇଯିବା। ବୋଲେ ଇନ ଦେଖ, କମା ତ ନି ଲାଗି, ଲେକିନ୍ ଲାଗିଛେ କାଣା? ହୁ ଲାଗିଛେ ଆଉ ଦ୍ୟାଟ୍ ବି ଲାଗିଛେ। ତ ଦୁହିଟା ଆମର ଡିଫାଇନିଂ କ୍ଲଜ୍। କିନ୍ତୁ ଯେତେବେଲେ ଆମେ କମା ବ୍ୟବହାର କର୍ମା, ଆମେ ଯେତେବେଲେ "The boy who is playing is my brother", ଯେତେବେଲେ ଆମେ କମା ବ୍ୟବହାର କର୍ମା, କେନ୍ ଜାଗାନ, ଇ ଡିଫାଇନିଂ ତ ଇ କ୍ଲଜ୍ ଜାଗାନ, ଆଡଜେକ୍ଟିଭ କ୍ଲଜ୍ ଜାଗାନ ଆମେ ଯଦି କମା ବ୍ୟବହାର କରିଦେନା, ତ ଇଟା ହେଇଯିବା ଆମର କାଣା? Non defining or non restrictive clause ହେଇଗଲା। ହେଲା, ତ ଯେତେବେଲେ ଆମକେ ମେନ୍ ଆମେ ଦେଖମା, ଯେତେବେଲେ ଆମକେ ଏକ୍ସଟ୍ରା ଇନଫରମେସନ୍ ଆନବାର ଅଛି, ତ ଆମେ କାହାକେ ବ୍ୟବହାର କର୍ମା? ମାନେ ହୁକେ ବ୍ୟବହାର କର୍ମା କମା ସାଙ୍ଗେ, ୱିଥ୍ କମା। ହେଲା, ଆଉ ଯେତେବେଲେ ଆମକେ ଏସେନ୍ସିଆଲ ଇନଫରମେସନ୍ ଦେବାର ଅଛି, ନୋ କମା, ପ୍ରିଫର କର୍ମା କାହାକେ? ଦ୍ୟାଟ୍ କେ। ହେଲା, ଦ୍ୟାଟ୍ କେ କିମ୍ବା ହୁ କେ ବିନା କମା ସାଙ୍ଗେ। ଠିକ୍ ଅଛେ। ତାରପରେ ବହୁତ ଟି କେସ୍ରେ କାଣା ହେସି, ଯେନ୍ତା my brother, my father, my son, ମାଇ ଡଟର, ଏନ୍ତା ଯଦି ମୁଇଁ କହେମି ବୋଇଲେ ଇଥିରେ କାଣା ହେଇଯାଏସି? ଇ ଯେନ୍ ହୁଟା ହେଲା, ଇନ ହୁଟା କମା ନେବା ହିଁ ନେବା, ହେଲା। କାରଣ ଇତାର ମୁଇଁ ତୁମକୁ ବୁଝାବାର୍ ଲାଗି ସେଣ୍ଟେନ୍ସଟା ଲେଖିନି, କିନ୍ତୁ କମା ନେବା ହିଁ ନେବା, ଯେହେତୁ ମାଇ ବ୍ରଦର ଏ, ହେଲା, ତ ମାନେ ମୋର୍ ଭାଇ ଏ, ବୋଇଲେ ସେ ଖେଲୁଛେ ବୋଇଲେ ମୋର୍ ଭାଇ ଏ ବୋଇଲେ ମୁଇଁ ଜାନିଛେଁ। ତ ମୁଇଁ ଅଲରେଡ଼ି ମୁଇଁ ତାହାକେ ଯଦି ଜାନିଛେଁ, ତ ମତେ ଜନାବାର ଦରକାର ନାଇଁନ, କାରଣ ମୁଇଁ ଜାନିଛେଁ ଯେ ସେ ଯେନ୍ ଯିଏ ଖେଲୁଛେ ସେଟା ମୋର୍ ଭାଇ ଏ ବୋଲିକରି। ତ ଇ ଜାଗାନ ଇ କମା ନେବା ହିଁ ନେବା। ଆଉ ଯଦି କମା ନେଇଗଲା ବୋଇଲେ ଇଟା ବନବା ଆମର କାଣା? ନନ୍ ଡିଫାଇନିଂ କ୍ଲଜ୍। କାଣା ବନବା? Non defining clause. ତ ଏକ୍ଜାମରେ ହଉ କି ଯେତେବେଲେ ବି ହଉ, ଆମକେ ଯଦି ଏସେନ୍ସିଆଲ ଇନଫରମେସନ୍ ଆଉ ଡିଫାଇନିଂ କ୍ଲଜ୍ ମାନେ ଦେଖାବାର ଅଛି ବୋଇଲେ ଆମେ ଦ୍ୟାଟ୍କେ ବ୍ୟବହାର କର୍ମା। ହେଲା, ସବୁବେଲେ ଆମେ କାଣା କର୍ମା? ଦ୍ୟାଟ୍କେ ବ୍ୟବହାର କର୍ମା, ଦ୍ୟାଟ୍କେ ପ୍ରିଫର କର୍ମା, ଠିକ୍ ଅଛି। ଆଉ ମାନେ ଯଦି ଏକ୍ସଟ୍ରା ଇନଫରମେସନ୍ କରବାର ଅଛି ବୋଇଲେ ଆମେ କାହାକେ ବ୍ୟବହାର କର୍ମା? ୱିଥ୍ କମା, ହେଲା, ହୁକେ ବ୍ୟବହାର କର୍ମା। ଦ୍ୟାଟ୍ ସାଙ୍ଗେ କେବେ କମା ନି ଆସେ, ହେଲା। ତ ଏବେ ଚାଲ ଆମେ ସେଣ୍ଟେନ୍ସ ଦେଖମା କେନ୍ତା। ଦେଖ, how to choose କାଣା ହେଲା? ଆମେ କେନ୍ତା କରି ବାଛମା ହୁ ଆଉ ଦ୍ୟାଟ୍କେ, ହୁ ଆଉ ଦ୍ୟାଟ୍କେ, ହେଲା। ଯେତେବେଲେ କେନ୍ସି ବି ଦୁଇଟା ଇଣ୍ଡିପେଣ୍ଡେଣ୍ଟ କ୍ଲଜ୍ରେ ଏକ୍ସଟ୍ରା କଥା ନି କହେବାର୍, ହେଲା, ନିହାତି ଦରକାର କଥା, ପୁରା ଇମ୍ପୋର୍ଟାଣ୍ଟ କଥା ଯଦି କୁହା ହଉଛେ, ନିଡ୍ କଥା ଯଦି କୁହା ହଉଛେ, ଏସେନ୍ସିଆଲ କଥା ଯଦି କୁହା ହଉଛେ, ତ ଏସେନ୍ସିଆଲ କଥା ଯଦି କୁହା ହଉଛେ, ତ ଆମେ କାଣା ବ୍ୟବହାର କର୍ମା? ଦ୍ୟାଟ୍। ଆଉ ଯେତେବେଲେ ଏକ୍ସଟ୍ରା ଇନଫରମେସନ୍ ଆସୁଛେ, ଏକ୍ସଟ୍ରା ଇନଫରମେସନ୍ ଆମକେ ଦଉଛୁ, ଆମେ ଏକ୍ସଟ୍ରା ଦଉଛୁ ତାର୍ ମାନେ ସେ କଥାଟାକେ, ହେଲା, ତ ଆମେ ବ୍ୟବହାର କର୍ମା କାଣା? ହୁ, ହେଲା। ତ ଏଇ ହୁଟା ମାନେ କମା ସହିତ ଆସବା, ହେଲା। କମା ସାଙ୍ଗେ ଯଦି ଯେତେବେଲେ ଆସବା ବୋଲେ ସେତେବେଲେ ଆମେ ତାହାକେ କାଣା କହେମା? ନନ୍ ଡିଫାଇନିଂ କ୍ଲଜ୍। ଆଉ ଏଥିର୍ ଲାଗି ଆମେ କାଣା କର୍ମା? ଦ୍ୟାଟ୍କେ ବ୍ୟବହାର କର୍ମା। ତ ଇଟା ହେଇଯିବା ଆମର କାଣା? ଡିଫାଇନିଂ କ୍ଲଜ୍, ହେଲା, ଡିଫାଇନିଂ କ୍ଲଜ୍ ହେଇଯିବା। ତ ଦେଖ, ଏବେ ଆମେ ବାକ୍ୟମାନେ ଦେଖମା, ହେଲା, ଆମେ କାଣା ଦେଖମା? ସେଣ୍ଟେନ୍ସ ମାନେ ଦେଖମା, କେନ୍ତା ତାର ବ୍ୟବହାରଟା ହେସି। ତ ମୁଇଁ ଦୁଇଟା ଦୁଇଟିର ସେଣ୍ଟେନ୍ସ ଲେଖିଛେଁ। ଦେଖ, ଗୁଟେ ଡିଫାଇନିଂ ଏ, ଗୁଟେ ଏକ୍ସଟ୍ରା ଇନଫରମେସନ୍ ଲାଗି ନନ୍ ଡିଫାଇନିଂ ଏ। The boy who studies hard will succeed. ଇନ ଦେଖ, ହୁଟା ବ୍ୟବହାର ହେଇଛେ, ଲେକିନ୍ କମା ନାଇନ, ହେଲା, କମା ନାଇନ। I know a teacher who explain grammar clearly. ଇନ ଦେଖ, ଇନ କାଣା ହେଲା? ଆମେ ଏନ୍ତା କହେବାର୍ ଦ୍ୱାରା ଇ ଇନଫରମେସନ୍ଟା ଯେନ୍ ଦିଆ ହଉଛେ, ହୁ ଷ୍ଟଡି ହାର୍ଡ, ଯିଏ ବି ଭଲସେ ମାନେ ପଢ଼ବା, ଯେନ୍ କୁହା ହଉଛେ, ଇଟା କାଣା ଇନକା? ଇନ ଏସେନ୍ସିଆଲ ଜିନିଷ୍ ଏ, କାରଣ ଇନ ୱିଦାଉଟ୍ କମା ଆସିଛେ। ସେନ୍ତା, I know a teacher who explain grammar. ଇନ ବି ଦେଖ, ହୁ ପରେ କିଛି କମା ଅଛି କେଁ? ନାଇନ। ତ ଇଟା ଆମର କାଣା? ଡିଫାଇନିଂ କ୍ଲଜ୍ ଏ। ତ ଇନ ସେନ୍ତା, my brother who lives in Delhi, ହେଲା, ମୋର୍ ଭାଇ ଯିଏ କି ଦିଲ୍ଲୀନ ରହେସି, is an engineer. ମୁଇଁ ଯଦି ଜାନୁଛେଁ କି ମୋର୍ ଭାଇ ଦିଲ୍ଲୀନ ରହେସି, ମୁଇଁ ଇଟା ବି ଜାନିଛେଁ କି ସେ ଜଣେ ଇଞ୍ଜିନିୟର ଏ। ତ ହେଲା, ସେ ଜଣେ ଇଞ୍ଜିନିୟର ଏ, ତ ମୁଇଁ ଯଦି ଜାନୁଛେଁ, ତ ସେଟା ମୋର୍ ଏକ୍ସଟ୍ରା ଇନଫରମେସନ୍ ଏ ନି। ମୁଇଁ ଯଦି ଆଘନୁ ଜାନିଛେଁ, ଏଟା ତ ଆଘନୁ ନୋନ୍ ଏ ଯେ ଯିଏ କହବାର୍ ଲୋକଟା ସେ ଜାନିଛେ ତାର୍ ଭାଇକେ, ସେ ଇଞ୍ଜିନିୟର ଏ ବୋଲିକରି। ତ ଯେତେବେଲେ ଆମେ ଏଇ କଥା କହୁଛୁଁ, ତ ଆମେ କମା ଲଗଉଛୁଁ, ଏନେ କମା ଲାଗିଛେ, ହେଲା, କମା ଲଗଉଛୁଁ ବି ଆଉ ମାନେ ଲାଗିଛେ ବି। ଇନଫରମେସନଟା, ଏକ୍ସଟ୍ରା ଇନଫରମେସନ ଦିଆହଉଛି, କାରଣ ମୋର୍ ଭାଇଟା ଗୁଟେ ଇଞ୍ଜିନିୟର ଏ। ମୁଇଁ ଯଦି ଏନ୍ତା କହେମି, ଯେନ୍ ଭାଇଟା ଦିଲ୍ଲୀନେ ରହୁଛେ, ସେ ମୋର୍ ଭାଇଟା ଇଞ୍ଜିନିୟର ଏ, ଏନ୍ତା କହେନି ତ ମୋର୍ ଭାଇ ଏ ବୋଲେ ମୁଇଁ ଜାନିଛେ ସେ ଜବ୍ ପାଇଛେ, ଇଞ୍ଜିନିୟର ଏ ବୋଲିକରି। ଆଉ ମୁଇଁ ଇଟା ବି ଜାନିଛେ କି ସେ ଦିଲ୍ଲୀନେ ରହେସି ବୋଲିକରି। ଫେର୍ ମୁଇଁ ଯଦି ଏକ୍ସଟ୍ରା ଇନଫରମେସନ ଦେମି, ସେ ଜଣେ ସିଙ୍ଗର ଏ, ସେ ଦିଲ୍ଲୀନେ ରହେସି, ସେ ମୋର୍ ଭାଇ ଏ, ଏନ୍ତା ବି କହେମି। ତ ଇ ଯେନ୍ ସିଙ୍ଗର ଏ ବୋଲିକରି କହେନି, କି ଡ୍ୟାନ୍ସର ଏ ବୋଲିକରି କହେନି, କି ଦିଲ୍ଲୀନେ ରହେସି ବୋଲି କହେନି, କି ଇଞ୍ଜିନିୟର ଏ ବୋଲି କହେନି, ମୋର୍ ଯଦି ଭାଇ ଏ ବୋଲେ ତ ମୁଇଁ ତ ଜାନୁଛେ ନା ସେଟାକେ। ତ ମୋର୍ ଲାଗି ଯେ ମୁଇଁ ତାକେ ଦେଖାବାର୍ ଲାଗି କି ତାର୍ କ୍ୱାଲିଟିକେ ମୁଇଁ ଆଡ୍ କରୁଛେଁ, ଏକ୍ସଟ୍ରା ଆଡ୍ କରୁଛେଁ। ତ ଇଟା ହେଇଯିବା ଆମର କାଣା? Non defining. ତ ଯେତେବେଲେ ଆମେ 1, 2, 3 ବି ଲେଖ୍ଲେ ଆମେ କାଣା କରସୁଁ? ଆମେ କମା ଦେଇକରି ଲେଖ୍ସୁଁ କି ନି କହ, ଅଲଗା ଅଲଗା କରବାର୍ ଅଛି ବୋଲେ? ସେନ୍ତା ଇଟା ବି ଗୁଟେ ଏକ୍ସଟ୍ରା ଇନଫରମେସନ୍ ଏ, ଅଲଗା ଅଲଗା କରବାର୍ ଲାଗି ଆମେ କମା ବ୍ୟବହାର କଲା। ତାରପରେ କମା ଯେନ୍ ବ୍ୟବହାର କଲା, ଇଟା ଗୁଟେ କ୍ଲଜ୍ ଲାଗି କଲା। ଇ କ୍ଲଜ୍ଟା କାଣା ଏ? ଆଡଜେକ୍ଟିଭ୍ କ୍ଲଜ୍ ଏ। ଆଡଜେକ୍ଟିଭ୍ କ୍ଲଜ୍ଟା କାହାର ପାର୍ଟ ଏ? ଡିପେଣ୍ଡେଣ୍ଟ କ୍ଲଜ୍ର ପାର୍ଟ ଏ। ଡିପେଣ୍ଡେଣ୍ଟ କ୍ଲଜ୍ଟା କାହାର ଏ? ଗୁଟେ କ୍ଲଜ୍ର ପାର୍ଟ ଏ। ତ ଏଇ ଯେନ୍ "who lives in Delhi", ଇଟା ତ ଆଡଜେକ୍ଟିଭ୍ କ୍ଲଜ୍ ଏ, ଇଟା ବି ଆଡଜେକ୍ଟିଭ୍ କ୍ଲଜ୍ ଏ, ଆଉ ଇଟା ବି ଆଡଜେକ୍ଟିଭ୍ କ୍ଲଜ୍ ଏ, ହେଲା। ଲେକିନ୍ ଇଟା କେନ୍ ଟାଇପ୍ର ଏ? ଇଟା ହେଲା ଆମର ଡିଫାଇନିଂ, ଆଉ ଇଟା ନନ୍ ଡିଫାଇନିଂ, ହେଲା, ଯେନ କମା ବ୍ୟବହାର ହଉଛେ, ହେଲା। ସେନ୍ତା ସେକେଣ୍ଡ ସେଣ୍ଟେନ୍ସରେ ଦେଖ, "Sita, who is my neighbour, helps me." ଯିଏ କି ମୋର୍ ପଡ଼ୋଶୀ ଏ, ସେ ମତେ ହେଲ୍ପ କଲା, ହେଲା। ତ ମୁଇଁ ଯେନ୍ କଥାଟା କହେଲି, ମୁଇଁ "Sita helps me" କହିଥିଲେ ବି ଚଲିଥିତା, ସେ ମତେ ସାହାଯ୍ୟ କଲା ବୋଲିକରି କହିଥିଲେ ବି ହେଇଥିତା। ମୁଇଁ ତାକର୍ ବାବଦରେ ଟିକେ ଏକ୍ସଟ୍ରା ଡିଟେଲ୍ସ ଏଡ୍ କରିଦେନି। ମୁଇଁ କାଣା କହେନି? ଯିଏ ମୋର୍ ପଡ଼ୋଶୀ ଏ, ହେଲା, ସୀତା, ସେ ମତେ ହେଲ୍ପ କଲା। ତ ମୁଇଁ ଏକ୍ସଟ୍ରା ଡିଟେଲ୍ସ ଟିକେ ଦେଇଦେନି, ହେଲା। ଆଉ ଗୋଟେ ଜିନିଷଟେ ହେଲା, ଯେତେବେଲେ ଆମେ ଏକ୍ସଟ୍ରା ଇନଫରମେସନ୍ ଦେଇଛେ ବୋଲି କେନ୍ତା ଜାନମା? ଯେତେବେଲେ ଇ "who is in Delhi" ବୋଲେ "who lives in Delhi" ବୋଲେ ଯେନ୍ କୁହାଯାଉଛେ, ଇଟା ତ ଆମର ସବଅର୍ଡିନେଟ୍ କ୍ଲଜ୍ ଏ, ଡିପେଣ୍ଡେଣ୍ଟ କ୍ଲଜ୍ ଏ, ଆଡଜେକ୍ଟିଭ୍ କ୍ଲଜ୍ ଏ। ଇଟାକେ ଯଦି ଆମେ ବନ୍ଦ, ମାନେ ଓମିଟ୍ ବି କରିଦେମା, ମାନେ ଲିଭେଇ ବି ଦେମା, ବୋଇଲେ ବି କାଣା ବଚବା? "My brother is an engineer." ତ ଇଟା ଗୋଟେ ଇଣ୍ଡିପେଣ୍ଡେଣ୍ଟ କ୍ଲଜ୍ ରହୁଛେ। ତ ଇଟା ଆମର ହେଇଯିବା କାଣା? ଏକ୍ସଟ୍ରା ଇନଫରମେସନ୍, ହେଲା। କିନ୍ତୁ ଇନ ଯଦି ମୁଇଁ ସେଟାକେ ଯଦି ଅଲଗେଇ ଦେମି, ବୋଇଲେ ଇନ କାଣା ହେଇଯିବା? "The boy will succeed." ଯଦି ମୁଇଁ "who studies hard" ଇଟାକେ ଯଦି ଉଡ଼େଇ ଦେମି, ବୋଇଲେ ମୁଇଁ ମୋର୍ନ ବଚବା କାଣା? "The boy will succeed." ତ ମୁଇଁ କେନ୍ ବୟର କଥା କହୁଛେଁ? ଗୋଟେ ଡେଗଲା ଲୋକଟା ହଉ କି ନାଚଲା ଲୋକଟା ହଉ କି ମାନେ ଗୀତ ଗାଇଲା ଲୋକଟା ହଉ, କାହାରଟା, କେନ୍ ପିଲାର କଥା କହୁଛେଁ, ଜନା ହିଁ ନି ପଡ଼ବାର୍। କିନ୍ତୁ ଇନ ଯଦି ମାନେ "who studies hard", ଯେ ପଢ଼ଲା ଲୋକ୍, ଯେ ମେହନତ କଲା ଲୋକ୍, ଯେ ହାର୍ଡୱାର୍କ କରୁଛେ, ସେ ମାନେ ସକ୍ସେସ୍ ପାଏବା। ତ ମୁଇଁ ପଢ଼ଲା ପିଲା ଲୋକର୍ ଲାଗି କହୁଛେଁ। ତ ଇନଟା ଦେଖ, ହେନ ଏଟାକେ ହଟେଇ ଦେଲେ, ମାନେ ତାର୍ ମିନିଂଟା ଆସୁଛେ, "My brother is an engineer." ମୁଇଁ ଜାଣା କହବାର୍ ଲାଗି ଚାହୁଁଛେ, ସେ ଅର୍ଥ ତ ହଉଛେ ନା। ମୁଇଁ ଇଟା ତ କହବାର୍ ଲାଗି ଚାହୁଁଛେ କି ସେ ମୋର୍ ଭାଇଟା ଇଞ୍ଜିନିୟର ଏ ବୋଲିକରି। ତ ଯେନ୍ତା ସେନ୍ତା, "Sita helps me", Sita ମତେ ହେଲ୍ପ କଲା ବୋଲି ମୁଇଁ କହେମି। ତ ମୁଇଁ ଇଟାକେ କହେମି ବୋଲେ ବି ଚଲବା, "who is my neighbour" ବୋଲିକରି କହେଲେ ବି ଚଲବା, ନି କହେଲେ ବି ଚଲବା। ତ ଇଟା ଆମର୍ ଏକ୍ସଟ୍ରା ହେଲା। କିନ୍ତୁ ଇନ ଯଦି "I know a teacher who explain grammar clearly", ମୁଇଁ ଯଦି ଏନ୍ତା କହେମି, ଆଉ ଇ ଭିତରେ ମୁଇଁ ଯେନ୍ ମାନେ "I know a teacher", ଇନୁ ଯଦି ମୁଇଁ ଇଟାକେ ଉଡ଼ାମି, ହେଲା, "who explain grammar", କାଣା ଅଛି? "Who explain grammar", ଇଟାକେ ଯଦି ମୁଇଁ ଅଲଗେଇ ଦେମି, ତ ବଞ୍ଚବା ମୋର୍ ପାଖେ କାଣା? ହେଲା, "I know a teacher", ହେଲା, "I know a teacher." ମୁଇଁ ଟିଚର୍କେ ଜାନିଛେଁ, ଲେକିନ୍ କେନ୍ ଟିଚର୍କେ ଜାନିଛେଁ, ସେ କାଣା ପଢ଼ାସନ୍ କି କାଣା ମାନେ ଆମକେ ଶିଖାସନ୍, ସେନ ଅନନୋନ୍ ହେଇଯିବା ଆଉ ମିନିଂଟା କମ୍ପ୍ଲିଟ୍ ନି ରହେନ। ତ ଏଇ ଜାଗାନ ଡିଫାଇନିଂ କ୍ଲଜ୍କେ କାଣା ଆମେ ଅଲଗେଇ ହିଁ ନି ପାରୁ, ଅଲଗେଇ ନି ପାରୁ ବୋଲିକରି ଏଟାକେ ରେଷ୍ଟ୍ରିକ୍ଟ କରାଯାଇଛେ, ଅଲଗାବାରଟା ମନା କରାଯାଉଛେ, ତ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ। ଆଉ ଇନକେ ଆମେ ଅଲଗେଇ ବି ପାରମା, ହେଲା, ଅଲଗେଇ ବି ପାରମା, ଆଉ ତାର୍ ଦ୍ୱାରା ମିନିଂ ବି ଚେଞ୍ଜ ନି ହୁଏ। ଇନ ମିନିଂ ଚେଞ୍ଜ ହେଇଯିବା, ଇନ ମିନିଂ ଚେଞ୍ଜ ନି ହୁଏ। ଠିକ୍ ଅଛେ? ତ ଇଟା ଥିଲା ଆମର୍ କାଣା, ଗୁଟେ ଫାଇଣ୍ଡ କର୍ମା, ଗୁଟେ ହୁ କି ଦ୍ୟାଟ୍କେ ଆମେ କେନ୍ତେ କରି ଲଗାମା କି କେନ୍ତେ କରି ଜାନମା। ଆଉ ଇଟା ତ ଆମେ ଜାନବାରଟା ଗଲା। ଆମେ ନିଜେ ଯଦି ବାକ୍ୟ ଗଠନ କରୁଛୁ, ଆମେ ବି ଦୁଇ ପଦ କଥା ଯଦି କାହାର ବାବଦରେ ଲେଖୁଛୁ, ହେଲା, ତ ଆମେ କାଣା କରବାର କଥା? ଆମେ ଦ୍ୟାଟ୍, ତାର ଯଦି ଏସେନ୍ସିଆଲ ଇନଫରମେସନ୍ ହେ, ତ ଦ୍ୟାଟ୍ ବ୍ୟବହାର କର୍ମା, ଯାହାର ଦ୍ୱାରା ତାର ସେ କାମରେ ମାନେ ତାର ଯେନ୍ ଗୁଣ ବୈଶିଷ୍ଟ୍ୟ, ତାର ଆଧାର, ତାର ମାନେ ଇଏରେ ସେଟା ଅଧିକା ମାନେ ଡାଲବା, ହେଲା, ଅଧିକା ତାର ମାନେ ଇମ୍ପାକ୍ଟ ଡାଲବା। ଆଉ ହୁକେ ଯଦି ଆମେ ବ୍ୟବହାର କର୍ମା, ୱିଦାଉଟ୍ କମା ବ୍ୟବହାର କର୍ମା ବେଲେ ସେଟା ପୁରା ଏକଦମ ପ୍ରାୟୋରିଟି ହିସାବେ ଦେଖାବା, କିନ୍ତୁ କମା ଦେଇକରି ଆମେ କର୍ମା ବେଲେ ସେଟା ଆମେ ଏକ୍ସଟ୍ରା ଇନଫରମେସନ୍ ଦେଇକରି କହୁଛୁଁ ବୋଲିକରି କହେମା। ତ ଆମର ଉପରେ ଡିପେଣ୍ଡ କରୁଛେ ଆମେ କେନ୍ ପ୍ରକାରେ ଲେଖମା, ଆଉ ଲେଖା ହେଲା ଜିନିଷକେ ଆମେ କେନ୍ ପ୍ରକାରେ ଚିହ୍ନମା। ଯଦି କମା ନାଇଁନ, ହେଲା, ଆଉ ହୁ ଆଉ ଦ୍ୟାଟ୍ ବ୍ୟବହାର ହେଇଛି, ତ ହେଟା ଡିଫାଇନିଂ କ୍ଲଜ୍ ଏ। ଆଉ କମା ଅଛି ଆଉ ହୁଟା ବ୍ୟବହାର ହେଇଛି ବୋଇଲେ ସେଟା ଆମର କାଣା? ନନ୍ ଡିଫାଇନିଂ କ୍ଲଜ୍ ଏ, ଯେନ୍ଟାକି ନନ୍ ମାନେ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ବୋଲିକରି ବି କହେସୁଁ। କିନ୍ତୁ ଦ୍ୟାଟ୍ଟା କାଣା କମା ସାଙ୍ଗେ ଆସିପାରବା କେଁ? ଦ୍ୟାଟ୍ଟା କମା ସାଙ୍ଗେ ଆସିପାରବା? ନାଇଁ, ଦ୍ୟାଟ୍ କେଭେ କମା ସାଙ୍ଗେ ଆସି ନି ପାରେ, କାରଣ ଦ୍ୟାଟ୍ଟା ହେଲା ଆମର କାଣା? ଡିଫାଇନିଂ କ୍ଲଜ୍। ଇଟା ପୁରା ଡାଇରେକ୍ଟ ଏ, ଇ ପୁରା ଭର୍ବ ହେଇଛେ, ବୁଝଲ କେଁ? କାଣା ଇଟା? ଡିଫାଇନିଂ କ୍ଲଜ୍। କିଏ? ଏ ଡିଫାଇନିଂ ୱାର୍ଡ। ତ ଇ ଦ୍ୟାଟ୍ଟା ଲାଗିଗଲା ବେଲେ ଏକା କମା ନି ଲାଗେ। ଆଉ ଯଦି ତମେ କମା ଲଗେଇଦେବ, ଭାବ ଏନ୍ତା ଲେଖିଦେମା, ଦ ବୟ, କମା ଦେଇଦେନି, that studies hard will succeed, ଏନ୍ତା ଯଦି ମୁଇଁ କହେନି, ତ କମା ଦେନି ବେଲେ ଇ ବାକ୍ୟଟା ପୁରା ଗ୍ରାମାଟିକାଲି ଭୁଲ ଏ, କାରଣ କେଭେ ଦ୍ୟାଟ୍ ସାଙ୍ଗେ କମା ଆସିବ ନାହିଁ, ହେଲା, କମା ନି ଆସି। ଠିକ୍ ଅଛି, ତ ଇନୁ ତମେ ଜାନଲ କାଣା ଡିଫାଇନିଂ ଆଉ ନନ୍ ଡିଫାଇନିଂ କ୍ଲଜ୍ କାହାର ବାବଦରେ, ହୁ ଆଉ ମାନେ ଦ୍ୟାଟ୍ ବାବଦରେ। ତ ଆମେ ଦ୍ୟାଟ୍କେ କେନ ପ୍ରିଫର କର୍ମା? ଯେତେବେଲେ ଆମକେ ଡିଫାଇନିଂ କ୍ଲଜ୍କେ ଦେଖାବାର ଅଛେ, ଆଉ ହୁକେ କେତେବେଲେ ବ୍ୟବହାର କର୍ମା? ଯେତେବେଲେ ଏକ୍ସଟ୍ରା କିଛି କହେବାର ଅଛେ ବେଲେ ଆମେ କମା ସାଙ୍ଗେ ତାହାକେ ଆନମା। ହେଲା, ହୁ ଦ୍ୟାଟ୍ ଦୁଇଟା ଡିଫାଇନିଂ ଆସିପାରବେ ଯେତେବେଲେ ଆମେ ଏଟାକେ ମାନେ, ହଁ, ଇଟା ଯଦି ଇ ବାକ୍ୟଟା କେନ୍ତା ଇନୁ ଠିକ୍ ହେଇପାରବା, ଇନୁ ଆମେ କାଣା ଲେଖମା? ଦ ବୟ that, ବିନା କମାରେ, the boy that studies hard will success, ହେଲା, ସକ୍ସିଡ୍। ତ ସେ ସକ୍ସିଡ୍ ମାନେ ସକ୍ସେସ୍ ପାଏବା ସେ, ହେଲା, ସକ୍ସେସ୍ର ତାର୍ ମାନେ ଇଏଟା ଆମର ଥାର୍ଡ ଫର୍ମରେ ସକ୍ସିଡ୍, ହେଲା। ତ ଦ ବୟ that ଇନ ବିନା କମାରେ ଆସଲା, ତ ଇଟା ଆମର କାଣା ହେଇଯିବା? ଡିଫାଇନିଂ କ୍ଲଜ୍। ହୁ ବି ବିନା କମା ସାଙ୍ଗେ ଅଛେ ବୋଇଲେ ଡିଫାଇନିଂ କ୍ଲଜ୍, କିନ୍ତୁ ହୁଟା କମା ସାଙ୍ଗେ ଆସବା, କମା ସାଙ୍ଗେ ହେବା ବେଲେ କାଣା ହେଇଯିବା? ନନ୍ ଡିଫାଇନିଂ କ୍ଲଜ୍ ଅର୍ ମାନେ ନନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ହେଇଯିବା, ହେଲା। ତ ଆମେ ଇଟା ଜାନନା ଦ୍ୟାଟ୍ ଆଉ ହୁରଟା। ଆଉ ଏବେ ଆମେ ଦେଖମା ହ୍ୱିଚ୍ର। ଆମେ ଜାନିଥିନା କାଣା ଯେ ହ୍ୱିଚ୍ଟା ଆମର କାଣା ହେସି? ଥିଙ୍ଗସ୍ ଲାଗି ବ୍ୟବହାର ହେସି, ଆଉ ଦ୍ୟାଟ୍ଟା ବି ଥିଙ୍ଗସ୍ ଲାଗି ବ୍ୟବହାର ହେସି। ଇନୁ ତମକେ ଗୁଟେ ଓଭରଅଲ୍ ଆଇଡ଼ିଆ ଲାଗି ଯାଉଥିବା ନ ଯେ ଯଦି ଦ୍ୟାଟ୍ଟା ଡିଫାଇନିଂ ଏ, ତ ହ୍ୱିଚ୍ରେ ବି ଡିଫାଇନିଂ ଥିବା, ହେଲା। ତ ଇ ଦ୍ୟାଟ୍ଟା ଯେତେବେଲେ ଆମେ ଥିଙ୍ଗସର କଥା ଉଠାମା, ହେଲା, ଦ୍ରବ୍ୟ ବା ବସ୍ତୁ ଯଦି ଆମେ କଥା ଉଠାମା, ତ ଆମେ ଯେତେବେଲେ ସେଟା ଡିଫାଇନିଂ ଥିବା, ତ ଆମେ ଦ୍ୟାଟ୍କେ ବ୍ୟବହାର କର୍ମା। କି ଡିଫାଇନିଂ କିଛି କଥାଟେ କହେବାର ଅଛି ବୋଇଲେ ଆମେ କାଣା କର୍ମା? ଦ୍ୟାଟ୍କେ ବ୍ୟବହାର କର୍ମା। ଆଉ ଯଦି ସୋ ଯେନ୍ତା, ସେ ବାବଦରେ କିଛି କହେବାର ଅଛି ବେଲେ ସେଟା ଆମେ ହ୍ୱିଚ୍ ଲଗେଇକରି କହେମା, ହେଲା, ହ୍ୱିଚ୍ ଲଗେଇକରି କହେମା। ଆଉ ସେଟା ଫିର୍ କାଣା ହେବା? କମା ସାଙ୍ଗେ ଆସବା, ହେଲା। କାହାର ସାଙ୍ଗେ ହେବା? ୱିଥ୍ କମା ସାଙ୍ଗେ ଆସବା, ଠିକ୍ ଅଛି। ତ ଇଟା ହେଇଯିବା ଆମର କାଣା? ପହଲାଟା ହେଇଯିବା ଇଟା ଆମର ଡିଫାଇନିଂ କ୍ଲଜ୍, ଡିଫାଇନିଂ ଆଉ ନନ୍ ରେଷ୍ଟ୍ରିକ୍ଟିଭ୍। ହେଲା, ତାରପରେ ଇଟା ହେଇଯିବା ଆମର କାଣା? ଆଚ୍ଛା, ଇନ ନନ୍ ରେଷ୍ଟ୍ରିକ୍ଟିଭ୍, ଆଚ୍ଛା, ଡିଫାଇନିଂ ଅର୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍, ଇନ ହେଇଯିବା ଆମର ନନ୍ ଡିଫାଇନିଂ ଅର୍ ନନ୍ ରେଷ୍ଟ୍ରିକ୍ଟିଭ। ହେଲା, ତ ହୁଇଚ୍ ଆଉ ଦ୍ୟାଟ୍ର କଥା ଉଠୁଛି, କାରଣ ଦୁଇଟା ଥିଙ୍ଗସ୍ ଲାଗି ବ୍ୟବହାର ହେସନ୍। ତ ଆମେ ଫାଇଣ୍ଡ କର୍ମା ଯେ କେନ୍ ଜାଗାନୁ ଆମର୍ ମାନେ ଦ୍ୟାଟ୍ ବ୍ୟବହାର ହେବା, କେନ୍ ଜାଗାନୁ ଆମେ ହୁଇଚ୍ ବ୍ୟବହାର କର୍ମା। ତ ଦେଖ, the mobile that I brought, ଆଚ୍ଛା, that I, ଦେଖ, the mobile that I brought yesterday is damaged. ହେଲା, ମୁଇଁ କାଣା କହେନି? The mobile that I brought yesterday is damaged. ତ ମୋବାଇଲ କାଣା ଏ? ମୋବାଇଲ ଗୁଟେ ଥିଙ୍ଗସ୍ ଏ। ହେଲା, ମୋବାଇଲ ଗୁଟେ କାଣା ଏ? ଥିଙ୍ଗସ୍ ଏ। ତ ଥିଙ୍ଗସ୍ ଲାଗି ଆମେ କାଣାକେ ଆନସୁଁ? ଦ୍ୟାଟ୍କେ ଆନସୁଁ ୟା ତ ହ୍ୱିଚ୍କେ ଆନସୁଁ। କିନ୍ତୁ ମୁଇଁ ଯେନ୍ ଫୋନ୍କେ ଆନିଛେଁ, ସେ ଫୋନ୍ଟା ହିଁ ଖରାପ ହେଇଯାଇଛେ। ହେଲା, ଯେନ୍ ଫୋନ୍ ଆନିଛେଁ, ସେ ଫୋନ୍ଟା ଖରାପ ହେଇଯାଇଛେ ବୋଲି ଯଦି କହେମି, ତ ସେଟା ତ ପୁରା ଏକଦମ ମାନେ ନିଡ୍, ଆବଶ୍ୟକ ଇନଫରମେସନ୍ ଏ। ତ ତାହାକେ ଆମକେ କହବାର୍ ଲାଗି ପଡ଼ବା। ଯଦି ମୋବାଇଲ ବାବଦରେ କହେମି ବେଲେ, ଭାବିଯାଅ ଗୁଟେ ଦୁକାନନୁ ମୁଇଁ ଫୋନ୍ଟେ ଆନନି ଆଉ ସେ ଫୋନ୍ଟା ଖରାପ ହେଇଯାଇଛେ, ଆଉ ଗୁଟେ ମୋର୍ ସାଙ୍ଗଟେ ମୋବାଇଲଟେ ଘିନବାର୍ ଲାଗି ଚାହୁଁଛେ, ସେମ୍ ମଡେଲ୍, ତ ସେଟାକେ ମୁଇଁ କହେମି କି ନି କହେ, ଯେନ୍ ଫୋନ୍ଟା ମୁଇଁ ଘିନି କରି ଆନନି, ସେ ଫୋନ୍ଟା ନସି ଯାଇଛେ କି ଖରାପ ହେଇଛେ? ତ ସେ ବିଚରା ବି ତାହାକେ ଗୁଟେ ରିଭ୍ୟୁଟେ ମିଲବା, ସେ ଘିନବା କି ନି ଘିନବା, ତାର୍ ଉପରେ ଡିପେଣ୍ଡ କରୁଛେ। ତ ମୁଇଁ ଯେନ୍ ଏସେନ୍ସିଆଲ ଇନଫରମେସନଟା ତାର୍ ସାଙ୍ଗେ ଯେନ୍ ସେୟାର କଲି, ହେଲା, ତାର୍ ସାଙ୍ଗେ ମୁଇଁ ଯେନ୍ ସେୟାର କଲି, ତ ସେଟା ମୋର୍ ଲାଗି କି ତାର୍ ଲାଗି ବି ହଉ, ସେଟା ଏସେନ୍ସିଆଲ ଇନଫରମେସନ ଥିଲା କି ଏକ୍ସଟ୍ରା ଇନଫରମେସନ ଥିଲା, କହ ତ? ସେଟା ଥିଲା ତାର୍ ଲାଗି ଏକ୍ସଟ୍ରା ଇନଫରମେସନ। ଏକ୍ସଟ୍ରା ଇନଫରମେସନ ନାଇଁ, ତାର୍ ଲାଗି ସେଟା ଥିଲା ଆମର୍ କାଣା? ଏସେନ୍ସିଆଲ ଇନଫରମେସନ। କାରଣ ମୁଇଁ ତାହାକେ ଯେତେବେଲେ ବତାଲି ବଲିକରି ସେ ମୋବାଇଲଟା ଘିନବା କି ନି ଘିନବା ତାର୍ ଉପରେ ଡିପେଣ୍ଡ ହେଲା। ଆଉ କହବାଟା ଜରୁରୀ ଥିଲା, କାରଣ ମୋର୍ ମୋବାଇଲଟା ବି ଖରାପ ହେଇଛେ। ତ ମୁଇଁ ଯେତେବେଲେ ମୋବାଇଲ ବାବଦରେ ବତାଲି, ତ ମୁଇଁ ଗୁଟେ ଏସେନ୍ସିଆଲ ଇନଫରମେସନ ସେୟାର କଲି ସେ ତାର୍ ଲାଗି। ତ ମୁଇଁ ମୋର୍ ଇନଫରମେସନଟା ଏସେନ୍ସିଆଲ ଥିଲା, ଦରକାରୀ ଥିଲା ବୋଲି ସେୟାର କଲି। ତ ମୁଇଁ ଯେତେବେଲେ ସେ ଇନଫରମେସନକେ ମୁଇଁ ବାକ୍ୟ ଗଠନ ଇଂରାଜୀ ଭାଷାରେ ମୁଇଁ ଯେତେବେଲେ ଲେଖ୍ମି, ତ ମୁଇଁ ଫିର୍ କାଣା ଲଗାମି? ମୁଇଁ ଲଗାମି ଦ୍ୟାଟ୍। ମୁଇଁ ପ୍ରିଫର କରମି ଦ୍ୟାଟ୍କେ। ମୁଇଁ ଜାନୁଛେଁ ଗୁଟେ ମୋବାଇଲଟା ଗୁଟେ ଥିଙ୍ଗସ୍ ଏ, ବଟ୍ ମୁଇଁ ଏସେନ୍ସିଆଲ ଇନଫରମେସନ ତାର୍ ସାଙ୍ଗେ ସେୟାର କରୁଛେଁ ନା, ତ ମୁଇଁ ବ୍ୟବହାର କରମି କାଣା? ଦ୍ୟାଟ୍କେ। ମୁଇଁ ଯଦି ଇନକା ହ୍ୱିଚ୍କେ ବ୍ୟବହାର କରିଦେମି, ହେଲା, ହ୍ୱିଚ୍କେ ବ୍ୟବହାର କରମି ବୋଇଲେ ଚଲବା, ଲେକିନ୍ ମୁଇଁ ଇତାର୍ ସାଙ୍ଗେ ଫିର୍ କମା ବ୍ୟବହାର ନି କରବାର୍ କଥା, ହେଲା। Which I brought yesterday is damaged. The mobile that I brought, ଇଟା ତ ହେଲା, ତ ଇନ ଦ୍ୟାଟ୍ ଲଗାଲି, ଏଇ ଜାଗାନ ମୁଇଁ କାଣା ଲଗାଲି? ହ୍ୱିଚ୍ ଲଗାଲି। କିନ୍ତୁ ମୁଇଁ ୱିଦାଉଟ୍ କମା ଇଟାକେ ବ୍ୟବହାର କଲି, କମା ନି ଲଗେଇ। ଯେହେତୁ ମୁଇଁ କମା ନି ଲଗେଇ, ବୋଇଲେ ଇଟା ମୁଇଁ ମାନେ କମା ନି ଲଗେଇ, ବୋଇଲେ ମୁଇଁ ଜାନିକରି ନି ଲଗେଇ କି ଏସେନ୍ସିଆଲ ଇନଫରମେସନ ତ ମୁଇଁ ସେୟାର କରୁଛେଁ, ତ ମୁଇଁ ହ୍ୱିଚ୍କେ ବ୍ୟବହାର କରୁଛେଁ। ହ୍ୱିଚ୍ ଆଉ ଦ୍ୟାଟ୍ଟା ପୁରା କରେକ୍ଟ ହେ, କିନ୍ତୁ ଇ ଜାଗାନୁ କମା ଲଗେଇଦେମି। ଆଉ ମୁଇଁ କହେଲା ବେଲେ ବି ଫିର୍ ଏସେନ୍ସିଆଲ ଇନଫରମେସନ କହେମି ନି କେଁ, ସେଟା ଗଲତ ହେଇଯିବା। ତ ଆମେ ଇନକା କମା ନି ଲଗାବାର କଥା, ଠିକ୍ ଅଛେ? ତ ଇତାର ତାର ଉଲ୍ଟା, ଠିକ୍ ଉଲ୍ଟା କାଣା ଏ? ଯଦି ଦ୍ୟାଟ୍ ସାଙ୍ଗେ ଇନ କମା ଲଗେଇଦେମି, ବୋଇଲେ କାଣା ବନବା? ଡିଫାଇନିଂ, ନନ୍ ଡିଫାଇନିଂ କ୍ଲଜ୍ ବନବା। କିନ୍ତୁ ଆମେ ଦ୍ୟାଟ୍ ସାଙ୍ଗେ କେବେ କାଣା କମା ଲଗେଇ ପାରମା? ନାଇଁ। ଜଷ୍ଟ ଟିକେ ଆଗରୁ ମୁଇଁ ମେନସନ୍ କଲି କି ଆମେ କାଣା, ଆମେ କମା ଲଗେଇ ନି ପାରୁ କାହାର ସାଙ୍ଗେ? ଦ୍ୟାଟ୍ ସାଙ୍ଗେ। ତ ଆମେ କମା କାହାର ସାଙ୍ଗେ ଲଗେଇ ପାରମା? ହ୍ୱିଚ୍ ସାଙ୍ଗେ। କାରଣ ଆମକେ ଯେନ୍ ଥିଙ୍ଗସ୍ ଅଛେ, ଥିଙ୍ଗସ୍ ଲାଗି ଆମକେ କାହାକେ ବ୍ୟବହାର କରବାର୍ ଥିସି? ହ୍ୱିଚ୍କେ ବ୍ୟବହାର କରବାର୍ ଥିସି। ଆଉ ତ କେନ୍ସି ୱାର୍ଡ ନିନ ଯାହାକେ ଆମେ ହ୍ୱିଚ୍ ଲାଗି ବ୍ୟବହାର କରମା। ତ ଯେତେବେଲେ ଆମେ ହ୍ୱିଚ୍କେ ବ୍ୟବହାର କରୁଛୁଁ, ଆଉ ଯେତେବେଲେ ଆମକେ ଏକ୍ସଟ୍ରା ଇନଫରମେସନ୍ କହେବାର୍ ଅଛି, ହେଲା, ଇଟା ବି କିନି ପୁରା ତୁମର ମାନେ ବାକ୍ୟର ତାର ସିଚୁଏସନ୍ରେ ଡିପେଣ୍ଡ କରବା। ଯେତେବେଲେ ମୁଇଁ ଇନ କମା ଲଗେଇଦେମି, ତ ଇଟା ଏକ୍ସଟ୍ରା ଇନଫରମେସନ୍ ହେଇଯିବା। ଯେନ୍ତା, The computer which is installed in the office is good. ମୁଇଁ କାଣା କହିନି ଦେଖ, ଦ କମ୍ପ୍ୟୁଟର, ଇନ କମା ଲଗାନି, is installed in the office, ଇଟା ଫେର୍ କମା ଲଗାନି, ଇନ ଗୁଟେ କମା ଲଗାନି, which is installed in the office, ଫେର୍ କମା ଲଗାନି। ତ the computer is good କହେଲେ ବି ଚଲବା, କିନ୍ତୁ ମୁଇଁ କାଣା କହୁଛେଁ, ଯେନ୍ଟା ଆଜିକା, ମାନେ, ଯେନ୍ଟା ଅଫିସରେ ଇନଷ୍ଟଲ୍ଡ ହେଲା, ଯେନ୍ଟା ଅଫିସରେ ଇନଷ୍ଟଲ୍ ହେଲା, ଯେନ୍ଟାକି ଅଫିସରେ ରଖାଗଲା, ସେଟା ଗୁଡ୍ ଏ ବୋଲି କହେଲି। ତ ମୁଇଁ ମୋର୍ ବାକ୍ୟରେ ଲେଖବାର୍ ତରିକାରେ ମୋର୍ ମିନିଂଟା ଚେଞ୍ଜ ହଉଛେ ବାକ୍ୟରେ। ତ ଦ କମ୍ପ୍ୟୁଟର ହେଲା, the computer which is installed in the office, ଯେନ୍ଟା ଅଫିସରେ ଇନଷ୍ଟଲ୍ଡ ହେଲା, ସେଟା ଭଲ୍ ଏ ବୋଲିକରି କହେଲି। ତ ମୁଇଁ ଯେତେବେଲେ which ସାଙ୍ଗେ ଗୁଟେ କମା ବ୍ୟବହାର କଲି, ତ ଇଟା ଆମର ହେଇଗଲା କାଣା? ନନ୍ ଡିଫାଇନିଂ କ୍ଲଜ୍ ହେଲା। କାଣା ହେଇଗଲା? Non-defining clause or non-restrictive clause. ତ ଇଟା କାଣା କଲା ଆମକେ? ଇଟା ଗୁଟେ କ୍ଲଜ୍ ଏ, ଏତ୍କି ଦୂର ତକ୍ ହେଲା। ଇ କାଣା କଲା? ଆମକେ ଏକ୍ସଟ୍ରା ଇନଫରମେସନ୍ ଦେଲା। କାଣା ଦେଲା? Extra information. ହେଲା। ଆଉ କାଣା ଅଛେ? ୱିଥ୍ କମା। ଆମେ କାଣା ବ୍ୟବହାର କର୍ନା? କମା ସହ, ହେଲା। ଆଉ ଇ ଦ୍ୟାଟ୍ଟା ଆଉ ଇ ହ୍ୱିଚ୍ଟା, ଇ ଦୁହିଟା ଆମକେ କାଣା ଇନଫରମେସନ୍ ଦେଲେ? ଏସେନ୍ସିଆଲ ଇନଫରମେସନ୍ ଦେଲେ, ଯେନ୍ଟା ପୁରା ଦରକାରୀ, ଏସେନ୍ସିଆଲ ଇନଫରମେସନ୍। ଯେହେତୁ ଦରକାରୀ ଦେଲେ, ତ ଆମେ ଏଟାକେ ଭାବମା ବି ଆଉ ଲେଖମା ବୋଲେ ଏନ୍ତା ଲେଖମା। ଏଟାକେ ଯଦି ଆମେ ଭାବମା ବି ଆଉ ଏକ୍ସଟ୍ରା ଇନଫରମେସନ୍ ଦେବାର୍ ଲାଗି ମାନେ ହିସାବେ ଆମେ ଯଦି ବାକ୍ୟ କର୍ମା, ତ ଫିର୍ କମା ଆମେ ବ୍ୟବହାର କର୍ମା। ତ ଆମର୍ ଲେଖବାର୍ ତରିକାରେ ବଦଲବା। ତ ଇହାଦେ ଗୁଟେ ଆମେ ସର୍ଟ ନୋଟ୍ ନେଇଯିମା ହ୍ୱିଚ୍ ଆଉ ଦ୍ୟାଟ୍ର ଆଉ ହୁ ଆଉ ଦ୍ୟାଟ୍ର, କେନ୍ଥିରେ କାଣା କେନ୍ତା। ଦେଖ, ଯେତେବେଲେ ଦେଖ, ହୁ କମା ପ୍ଲସ୍ ହେଲା, ମୁଇଁ କହେନି ହୁ ଯଦି, ହୁ ପ୍ଲସ୍ କମା ବୋଇଲେ ଇଟା ହେଇଯିବା ଆମର କାଣା? Non defining, non defining. ଆଉ ହୁ ସାଙ୍ଗେ ହେଲା, ହୁ ନୋ କମା, ତ ଇଟା ହେଇଯିବା ଆମର କାଣା? ଡିଫାଇନିଂ। ସେନ୍ତା which, which plus କମା ଯଦି ଆସବା ବେଲେ କାଣା? ଇଟା ହେଇଯିବା ଆମର ନନ୍ ଡିଫାଇନିଂ। ଆଉ ହ୍ୱିଚ୍ ହେଲା ୱିଥ୍ ନୋ କମା ଡାଇରେକ୍ଟ ଯଦି ଆସଲା ବେଲେ ଆମେ ତାହାକେ କାଣା କହେମା? ଡିଫାଇନିଂ। କାଣା କହେମା ଆମେ? ଡିଫାଇନିଂ କ୍ଲଜ୍ ହେଲା। ଏଇ ସବୁ ଆଡଜେକ୍ଟିଭ କ୍ଲଜ୍ ହିଁ ଅନ୍ ହେଲା। ତାରପରେ ଦେଖ, that, that ଯଦି ଆସଲା ବେଲେ ହିଁ ସେଟା ଡିଫାଇନିଂ କ୍ଲଜ୍ ଏ। ତାହାକେ ଆଉ କିଛି ଏକ୍ସଟ୍ରା କଥା କହବାର୍ କିଛି ନାଇଁନ। ଯଦି ଦ୍ୟାଟ୍ ପୁରା ବ୍ୟବହାର ହେଇଗଲା ବେଲେ ସେଟା ଡିଫାଇନିଂ କ୍ଲଜ୍ ଏ। ଠିକ୍ ଅଛେ? ତ ଦେଖ, ଇ ଆମର୍ ମାନେ ନନ୍ ଡିଫାଇନିଂ କ୍ଲଜ୍ କେତେବେଲେ, ସବୁବେଲେ ହିଁ ନନ୍ ଡିଫାଇନିଂ କ୍ଲଜ୍ ହେବା, ଯେତ୍କି ବେଲେ କେତେଟା ପର୍ଟିକୁଲାର ଶବ୍ଦମାନେ ଅଛି, ଯେନ୍ ଶବ୍ଦମାନେ ସବୁବେଲେ କାଣା କରବେ? Always takes non-defining clause. ଆମେ ସେ କ୍ଲଜ୍କେ ଆମେ ସବୁବେଲେ ଗୁଟେ ନନ୍ ଡିଫାଇନିଂ କ୍ୟାଟାଗୋରୀରେ ତାହାକେ ରଖମା। କେନ୍ତା? ଯଦି ପ୍ରପର ନାଉନ୍, ଯେନ୍ତା ଇଣ୍ଡିଆ, ହରି, ହେଁ, କି ତାଜମହଲ, ଗଙ୍ଗା, ହେଲା, ମହାନଦୀ, ଇଟା ସବୁ ପ୍ରପର ନାଉନ୍, ପ୍ରପର ନାଁ ଏ। ଅର୍ଥାତ୍ ମହାନଦୀ ବୋଇଲେ ଅଲଗା କେନ୍ସି ନଦୀ ନାଇନ, ଗଙ୍ଗା ବୋଇଲେ ଅଲଗା କେନ୍ସି ନଦୀ ନାଇନ, ହିମାଲୟ ବୋଇଲେ ଅଲଗା କେନ୍ସି ପର୍ବତ ନାଇନ। ଇଟା ପର୍ଟିକୁଲାର ଗୁଟେ ନାଁ ଏ, ସ୍ପେସିଫିକ୍ ନାଁ ଏ ଗୁଟେ ଜିନିଷ୍ର କି ଥିଙ୍ଗର, ତ ପ୍ରପର ନାଉନ୍ ହେଇଗଲା। ତ ହେନ୍ତା ଜିନିଷ୍ର କଥା ଯଦି ଆମେ କହୁଛୁଁ, ତ ସେଥିରେ ଆମକେ ନନ୍ ଡିଫାଇନିଂ କ୍ଲଜ୍, ଅର୍ଥାତ୍ ଆମେ କାଣା କର୍ମା, ସେଥିରେ ଆମେ କମା ଲଗେଇକରି ତାର୍ ବିଷୟ ଏକ୍ସଟ୍ରା ଇନଫରମେସନ୍ ହିଁ ଦେଇପାର୍ମା। ମାନେ ଗଙ୍ଗା ତ ଡିଫାଇନିଂ ହେଇଗଲା ନା, ତ ଅଲରେଡ଼ି ଗୁଟେ ଗଙ୍ଗା ନଦୀଟେ ଅଛେ, ଯାହାର ନାଁ ଅଛେ, ତ ଡିଫାଇନ୍ ଅଛେ, ତାହାକେ ଆମକେ ଜାନବାର୍ ଲାଗି କିଛି ଦରକାର ନାଇନ। ତ ତାହାକେ ଜାନବାର୍ ଲାଗି ଆମକେ ଦରକାର କିଛି ନାଇନ, ଆମେ ସବେ ଜାନିଛୁଁ। ତ ତାର୍ ବିଷୟରେ ଆମେ କାଣା କରିପାର୍ମା? ଆମେ ଏକ୍ସଟ୍ରା ଇନଫରମେସନ୍ ଦେମା କି ଗଙ୍ଗା ଏତ୍କି କିଲୋମିଟର ଅଛେ, ଗଙ୍ଗା ଏଇ ଜାଗାନ ଏତ୍କି ଉଷାର ଅଛେ, ଏଇଟା ଅଛେ, ଏନ୍ତା ଆମେ କହିପାର୍ମା, ହେଲା। କିମ୍ବା ଗଙ୍ଗା ଯେନ୍ଟା କି ମାନେ ହିମାଲୟରୁ ଆସିଛେ, ହେନ୍ତା କହିପାର୍ମା ଆମେ। ତ ସେଟା ଆମର କାଣା ହେଇଯାଉଛେ? ଏକ୍ସଟ୍ରା ଇନଫରମେସନ୍ ହଉଛେ। ତ ଇ ଶବ୍ଦ ମାନକେ ଆମେ କେନ୍ଥିରେ ରଖମା? Non defining clause. ତାରପରେ ପଜେସିଭ୍ ୱାର୍ଡ, ଯେନ୍ତା ମାଏ, ହେଁ, my brother, my teacher, my father, my mother, ତାରପରେ ଆୱାର ଟିଚର, ଆୱାର ବ୍ରଦର, ହେଲା, there bag, ହେଲା, there pain, there books, ଇଟା ସବୁ ମାନେ ଆମେ ଯେତେବେଲେ ମାଏ, ଆୱାର, ଇଟା ସବୁ ପଜେସିଭ୍ ୱାର୍ଡ ହେଲା, ତ ମାଲିକାନାକେ ଦେଖାସି। ତ ଇ ସବୁ ଶବ୍ଦ ମାନକେ this, that, these car, these books, these ମାନେ ଇକ୍ୱିପମେଣ୍ଟସ୍, ତ ଇ ସବୁ ଜିନିଷ୍ ମାନକେ ଯେତେବେଲେ ଆମେ ଲଗେଇକରି ବାକ୍ୟ ବନାମା, ତ ଇଟା ସବୁବେଲେ କାଣା ହେବା? ଗୁଟେ ନନ୍ ଡିଫାଇନିଂ କ୍ଲଜ୍ ହେବା। ତ ଆମର୍ ମାଇଣ୍ଡରେ ଇଟା ଆସବାର୍ କଥା ଯେ ଆମେ ଯେତେବେଲେ ଗୁଟେ ଥିଙ୍ଗସର କଥା ଉଠଉଛୁଁ, ସେତେବେଲେ ଆମେ କାଣା ବ୍ୟବହାର କର୍ମା? ହ୍ୱିଚ୍କେ ବ୍ୟବହାର କର୍ମା ୱିଥ୍ କମା। ତ କମା ବ୍ୟବହାର କରବାର୍ ପଡ଼ବା, ହେଲା। ଆଉ ସେନ୍ତା ଫେର୍ ଦେଖ ସୁପରଲେଟିଭ୍ ଡିଗ୍ରୀ। ତାରପରେ ସୁପରଲେଟିଭ୍, ଦେଖ, ଆଡଜେକ୍ଟିଭର ତିନିଟା ଡିଗ୍ରୀ ଅଛେ। କାଣା ଅଛେ? ପହଲା, ଗୁଟେ ଥିସି ପଜିଟିଭ୍ ଡିଗ୍ରୀ, ଆଉ ଗୁଟେ ଥିସି ଆମର କାଣା କମ୍ପାରେଟିଭ୍ ଡିଗ୍ରୀ, ଆଉ ଲାଷ୍ଟରେ ଆମର ଥିସି କାଣା ସୁପରଲେଟିଭ୍ ଡିଗ୍ରୀ। ଯେନ୍ତା ଏଇନ ଗୁଟେ ୱାର୍ଡ ଅଛେ କାଣା ଟଲ୍। ଟଲ୍ର ତାର କମ୍ପାରେଟିଭ୍ ଡିଗ୍ରୀ ହେଲା ଟଲର, ହେଲା, ER, EST, ଇଟା ଲଗେଇକରି ଆମେ କାଣା କରସୁଁ? ସୁପରଲେଟିଭ୍ ଡିଗ୍ରୀ କରସୁଁ। ତ EST ଲାଗିଛେ ବୋଇଲେ ଇଟା କାଣା ହେଇଯା? ସୁପରଲେଟିଭ୍ ଡିଗ୍ରୀ। ଯେନ୍ତା ଇଟା ଗ୍ରେଟେଷ୍ଟ, ଇଟା ଟଲେଷ୍ଟ। ତ ଯେତେବେଲେ କେନ୍ସି ଡେସ୍କ୍ରାଇବିଂ ୱାର୍ଡଟା ସୁପରଲେଟିଭ୍ ଡିଗ୍ରୀରେ ଆମେ ବ୍ୟବହାର କରନା, ହେଲା, ଟଲେଷ୍ଟ ମ୍ୟାନ୍ କି ଟଲେଷ୍ଟ ପିକ୍, ହେଲା, ଏନ୍ତା ଯଦି କଥାଟେ ଆମେ ଯଦି କହୁଛୁଁ ବୋଇଲେ ସେ କଥାଟା ଆମର୍ ନନ୍ ଡିଫାଇନିଂ କ୍ଲଜ୍ରେ ଯିବା, ଆଉ ଥିଙ୍ଗସ୍ ଲାଗି ଆମେ ଫିର୍ ହ୍ୱିଚ୍କେ ବ୍ୟବହାର କର୍ମା, ଠିକ୍ ଅଛେ, କମା ସାଙ୍ଗେ। Unique things, one in the world. ଇତାର ଅର୍ଥ କାଣା? ଯେତେବେଲେ ଆମେ ଗୁଟେ ୟୁନିକ୍ ଥିଙ୍ଗର କଥା ଉଠଉଛୁଁ, ଯେତେବେଲେ ସେଟା ଏକ୍ଜିଷ୍ଟ କରସି ପୁରା ୟୁନିଭର୍ସରେ ଗୁଟେ ନ, ଯେନ୍ତା ନେପଚୁନ୍ ହଉ, ପ୍ଲୁଟୋ ହଉ, ଆର୍ଥ ହଉ, ମୁନ୍ ହଉ, ସ୍କାଏ ହଉ, ସନ୍ ହଉ, ଗଡ୍ ହଉ, ତାଜମହଲ ବି, ମନୁମେଣ୍ଟ ମାନେ କେନ୍ସି ବି ଜିନିଷଟେ, ଗଙ୍ଗା ହଉ, ଗଙ୍ଗା ବି ୟୁନିକ୍ ଜିନିଷ୍ ଏ, ହେଲା। ଏଟା ଗଙ୍ଗା ପ୍ରପର ନାଉନ୍ରେ ବି ହେବା, ୟୁନିକ୍ ଥିଙ୍ଗସରେ ବି ହେବା। ତ ଇମାନେ ଗୁଟେ ହିଁ ତ ଗଙ୍ଗା ଅଛେ ନା। ତ ଇମାନେ ସବୁବେଲେ କାଣା ହେବେ? ଇମାନେ ଡିଫାଇନିଂ, ଅର୍ଥାତ୍ ତାକର୍ ନାଁ ପ୍ରପର ଡିଫାଇନିଂରେ ଅଛେ, ପୁରା ପହେଲାନୁ ତାର୍ ମାନେ ପୁରା ଡେଫିନେଟ୍ ଜିନିଷ୍ ଏ। ତ ତାହାକେ ଆମେ ଆଉ କାଣା ଡେଫିନେଟ୍ କର୍ମା? ତ ତାର୍ ବିଷୟ କହେମା ତ କହେମା, କିଛି ଏକ୍ସଟ୍ରା କଥା କହେମା। ଯଦି ଏକ୍ସଟ୍ରା କଥା ଫିର୍ କହେମା, ଏସେନ୍ସିଆଲ ଇନଫରମେସନ୍ ଛାଡ଼ି କରି, ତ ହେଟା ହେଇଯିବା ଆମର କାଣା? ନନ୍ ଡିଫାଇନିଂ କ୍ଲଜ୍, ହେଲା। ତ ନନ୍ ଡିଫାଇନିଂ କ୍ଲଜ୍, ତ ଆମେ ଫିର୍ ସେନ ଧ୍ୟାନ ଦେମା, ଠିକ୍ ଅଛେ ନା? ଆମେ ଧ୍ୟାନ ଦେମା, କାଣା ଆମେ ଧ୍ୟାନ ଦେମା? ହ୍ୱିଚ୍ ଯଦି ଆମେ ଲଗାମା, ତ କମା ସାଙ୍ଗେ ଲଗାମା, ଯେନ୍ଟା କି ନନ୍ ଡିଫାଇନିଂ ହେବା। ଆଉ ହୁ ଯଦି ଲଗାମା, ତ ବେଲେ କମା ସାଙ୍ଗେ ଲଗାମା, ଫିର୍ ଯେନ୍ଟା କି କାଣା ହେବା? ନନ୍ ଡିଫାଇନିଂ ହେବା। ତ ଇଟା କମା ସାଙ୍ଗେ ଆମକେ ଆନବାର୍ ପଡ଼ବା, ହେଲା। ଆଉ ଆମକେ ଧ୍ୟାନ ଦେବାର୍ ପଡ଼ବା। ଭୁଲରେ ବି ଆମେ ଦ୍ୟାଟ୍ର ପ୍ରୟୋଗ ଇନ ନି କରୁ, କାରଣ ଦ୍ୟାଟ୍ଟା ଗୁଟେ ଡିଫାଇନିଂ ୱାର୍ଡ ଏ, ହେଲା, ଡିଫାଇନିଂ କ୍ଲଜ୍ ଲାଗି ବ୍ୟବହାର ହେସି। ଆଉ ଦ୍ୟାଟ୍ ସାଙ୍ଗେ କେଭେ କମା ନି ବସେ, ଠିକ୍ ଅଛେ? ତ ନେକ୍ସଟ ଦେଖ, ତ ଇଟା ଥିଲା ଆମେ କେତେବେଲେ, ଯେତେବେଲେ ଆମକେ କିଛି କଥାଟେ କହେବାର୍ ଅଛେ କି କେତେ ଗୁଟେ କଥାକେ ଚିହ୍ନବାର୍ ବି ଅଛେ ବାକ୍ୟରେ, ହେଲା, ଯେତେବେଲେ ବାକ୍ୟରେ ଗୁଟେ କଥାକେ ମାନେ ଚିହ୍ନବାର୍ ବି ଅଛେ କି ଲେଖବାର୍ ବି ଅଛେ, ବୋଇଲେ ଆମେ ଯଦି ଭାବୁଛୁଁ ନିଜେ, ଯଦି ଆମେ ତାହାକେ ପୁରା ସେ ଜିନିଷ୍କେ ଆମକେ ବତାବାର୍ ହିଁ ଅଛେ, ବୋଇଲେ ଆମେ ଫେର୍ ଦ୍ୟାଟ୍ ଲଗାମା କିମ୍ବା ହ୍ୱିଚ୍ ଲଗାମା ଗୁଟେ ଜିନିଷ୍ ପତର୍ ଲାଗି। ଯଦି ଲୋକର କଥା ଉଠୁଛେ, ବୋଇଲେ ସେତେବେଲେ ଆମେ ହୁକେ ବ୍ୟବହାର କର୍ମା, ହେଲା, କି ଦ୍ୟାଟ୍କେ ବ୍ୟବହାର କର୍ମା, କିନ୍ତୁ ହୁକେ ଯଦି ବ୍ୟବହାର କର୍ମା ବିନା କମା ସାଙ୍ଗେ, ଠିକ୍ ଅଛେ? ତ ଇଟା ପୁରା କମ୍ପ୍ଲିଟ୍ ହେଇଗଲା ଆମର କାଣା? ରିଲେଟିଭ୍ ପ୍ରୋନାଉନ୍। ଦେଖ, ବନେଟେ କଥାକେ, ମାନେ ଗୁଟେ ବଡ଼ଟେ କଥାକେ ବନେଟେ କହି କହି ବୁଝାଲେ, କିମ୍ବା ଛୋଟ୍ଟେ କଥାକେ ବି ବନେଟିକେ ଏକ୍ଜାମ୍ପଲ୍ ଦେଇକରି ମାନେ ବତାଲେ କିନି, ଭିଡ଼ିଓଟା ଲଙ୍ଗ୍ ହେସି ହିଁ ହେସି। ଆଉ ମୁଇଁ ମୋର୍ ଏତେ ମାନେ ମୋର୍ ନିଜର୍ ଉପରେ ଏତେ ମତେ ମାନେ ବିଶ୍ୱାସ ଅଛେ କି ମୁଇଁ ଯେନ୍ତା ପଢ଼ଉଛେଁ ନିକେ, ତମେ ହେନ୍ତା ହିଁ ପଢ଼ବ ବୋଲେ ତମକେ ବୁଝବାର୍ ଲାଗି ଫେର୍ ନି ପଡ଼େନ। ଯେନ୍ତା ମୁଇଁ ଯେତେବେଲେ ଶିଖୁଥିଲି, ମୁଇଁ କାଣା କରୁଥିଲି କି ମୁଇଁ ଗୁଟେ ଭିଡ଼ିଓ ମୁଇଁ ଯଦି ଦେଖୁଥିଲି 1 ଘଣ୍ଟାର ବୋଲେ ମତେ ସେଟାକେ 3 ଦିନ ଲାଗି ଯାଉଥିଲା। କାରଣ ମୋର୍ ଶିଖବାର୍ଟା ମୁଇଁ ଧୀରେ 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 କରି ମୁଇଁ ଶିଖିଛେଁ। ହେଲା, ତ ଯେତେବେଲେ ତମେ ଏବେ କରୁଛ, ତ ମୁଇଁ ସେ ଯେନ୍ ତମକେ ଯେନ୍ ପୁରା ମେହନତ କରବାର୍ଟା, ଯେନ୍ ପୁରା ଟୋଟାଲ୍ ଯେନ୍ ଟାଇମିଂ ନେବାର୍ଟା, ସେ ଟୋଟାଲ୍ ଟାଇମିଂକେ ମୁଇଁ ଭିଡ଼ିଓରେ ଆନି ପକଉଛେଁ। ତ ତୁମେ ଏନ୍ତା ନି ଭାବ କି ଗୁଟେ ଗୁଟେ ଭିଡ଼ିଓ ଖାଲି ମାନେ ରିଲେଟିଭ୍ର ହୁ ଆଉ ଦ୍ୟାଟ୍ ବିଷୟରେ କୁହାଯାଇଛେ କି ହ୍ୱିଚ୍ କି ଦ୍ୟାଟ୍ ବିଷୟରେ କୁହାଯାଉଛେ, ପୁରା ଗୁଟେ ଘଣ୍ଟେ ଘଣ୍ଟେ ଲାଗୁଛେ ବୋଲିକରି। ନାଇଁ, ତମକେ ସେନ୍ତା ଜିନିଷ୍ ଅଛେ, ଶିଖାବାର ଅଛେ ବୋଲିକରି ସେ ଭିଡ଼ିଓଟା ସେତ୍କି ଲଙ୍ଗ୍ ହଉଛେ ଏକ୍ଜାମ୍ପଲ୍ ସାଙ୍ଗେ। ହେଲା, ତ ଆମେ ଜାନ୍ନା ଯେ କେନ ଡିଫାଇନିଂ ଏ ଆଉ କେନ, ଆଉ ଆମେ ହୁ ଆଉ ଦ୍ୟାଟ୍କେ, ତୁମେ ଭାବ, ମୁଇଁ ଯଦି ତମକେ କ୍ଲଜ୍ ନି ବତେଇଥିତି, ହେଲା, ମୁଇଁ ଯଦି କ୍ଲଜ୍ ନି ବତେଇଥିତି କି ନନ୍ ରେଷ୍ଟ୍ରିକ୍ଟିଭ୍ ଆଉ ରେଷ୍ଟ୍ରିକ୍ଟିଭ୍ ଯଦି ନି ବତେଇଥିତି, ବୋଲେ ତମେ କେନ୍ତା କରି ଜାନିଥିତ ହୁ ଆଉ ଦ୍ୟାଟ୍ର ବ୍ୟବହାରଟା, ହେଲା, କି ହ୍ୱିଚ୍ ଆଉ ଦ୍ୟାଟ୍ର ବ୍ୟବହାରଟା? ତ ଆମକେ ସେଟା ଜାନବାର୍ ଲାଗି ପଡୁଛେ ନା, ତ ସେଥିର୍ଲାଗି ଲଙ୍ଗ୍ ହେବା ହିଁ ହେବା। ମତେ ଡାଇରେକ୍ଟ ଖାଲି ରିଲେଟିଭ୍ ପ୍ରୋନାଉନ୍ ଉଠାବାର ଅଛେ, ପାଞ୍ଚଟା ୱାର୍ଡ଼ ଖାଲି କହିଦେଇକି ଆଗ୍କେ ପଲାବାର ଅଛେ ବୋଲେ କିନି, ଫେର୍ ମତେ ହେନ୍ତା ପଢ଼ାବାର ନାଇନ, ହେଲା। ତ ମୁଇଁ ଏତ୍କି ମାନେ ତମର୍ ଲାଗି ଏତ୍କି ମେହନତ କରୁଛେଁ, ହେଲା। ଆଉ ତମେ ଜାନବ ବୋଲିକରି, କମ୍ପ୍ଲିଟ୍ ଜାନବ ବୋଲିକରି, ଯେହେତୁ ଇଟା ଆମର୍ ପୁରା ଜିରୋ ଲେଭେଲ୍ନୁ ଷ୍ଟାର୍ଟ କରିଛୁଁ। ଜଣେ ପୁରା ନି ଜାନି ସେ କ୍ଲଜ୍ କାଣା ବୋଲିକରି, ତ କି ରିଲେଟିଭ୍ ପ୍ରୋନାଉନ୍ କାଣା ବୋଲିକରି ନି ଜାନି ବୋଲେ ସେନୁ ଧୀରେ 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 ଇଟା ସେ ଜାନବା। ସେ ତାର୍ ଲାଗି ବୋଲିକରି ଏତ୍କି ମେହନତ କରବାର୍ ପଡୁଛେ, ପୁରା ଏକଦମ୍ ଜିରୋ ଲେଭେଲ୍ନୁ। ଠିକ୍ ଅଛେ? ତ ତମେ ହୁକେ କେନ୍ ଜାଗାନ ବ୍ୟବହାର କରବ? ଯେନ୍ ଜାଗାନ ତମକେ ଯଦି ଏସେନ୍ସିଆଲ୍ ଇନଫରମେସନ୍ ଦେବାର ଅଛି ବୋଲେ ଖାଲି ଡାଇରେକ୍ଟ ହୁକେ ତ ବ୍ୟବହାର କରିପାରବ, କିନ୍ତୁ ବିନା କମାରେ। ଦ୍ୟାଟ୍ ସାଙ୍ଗେ କେବେ କମା ଆସିବ ନାହିଁ। ତାରପରେ ହ୍ୱିଚ୍ ଆଉ that things ଲାଗି ବ୍ୟବହାର ହେସି। ଯେତେବେଲେ ଆମେ ଏସେନ୍ସିଆଲ୍ ଜିନିଷ୍କେ ଦେଖାବାର ଅଛି, ତ ହ୍ୱିଚ୍କେ ବ୍ୟବହାର କର୍ମା ବିନା କମା ସାଙ୍ଗେ, ଆଉ ଦ୍ୟାଟ୍କେ ଆମେ ଡାଇରେକ୍ଟ ବ୍ୟବହାର କର୍ମା। ଏକ୍ଜାମ୍ର ହିସାବେ ଯଦି କମ୍ପିଟେଟିଭ୍ ଏକ୍ଜାମ୍ ବି ହେଲା କି କେନ ଗୁଟେ ପ୍ରିଫର୍ କରବାର୍ ଲାଗି ତମକେ ପଡ଼ଲା ବୋଲେ, ଯଦି ସେ ଜାଗାନ ତମେ ଦେଖବ, ସେ ବାକ୍ୟରେ ତମକେ ଦେଖାବାର ଅଛି କି ଇଟା ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ କି ନନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ, ଏନ୍ତା ଯଦି ଦେଖେ, ମାନେ ତମକେ ପଚରିଛେ କେନ୍ ଜାଗାନ, ତ ତମେ ସେ ଜାଗାରେ କାଣା କରବ? ତମେ କମାକେ ଲକ୍ଷ୍ୟ କରବ। ଯଦି କମା ନାଇନ ତ ରେଷ୍ଟ୍ରିକ୍ଟିଭ୍ ଏ, ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ। ହେଲା, ଯଦି କମା ନାଇନ ତ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ, ପୁରା 100%। ଆଉ ଯଦି କମା ଅଛି ବୋଲେ ସେଟା ନନ୍ ରେଷ୍ଟ୍ରିକ୍ଟିଭ୍ କ୍ଲଜ୍ ଏ। କିନ୍ତୁ ଯଦି ତମକେ ଭୁଲ ଆଉ ରାଇଟ୍ ଯଦି ତମକେ ଦେଖାବାର ଅଛି, ହେଲା, କେନ୍ଟା ଭୁଲ ଏ, କେନ୍ଟା ରାଇଟ୍ ଏ, ଯଦି ତମକେ ହେନ ଦେଇ ଦେଇଥିବା କମା ସାଙ୍ଗେ ୱିଥ୍କେ ଦେଇ, ମାନେ ହ୍ୱିଚ୍କେ ଦେଇ ଦେଇଥିବା, ହେଲା, କମା ସାଙ୍ଗେ ହ୍ୱିଚ୍କେ ଯଦି ଦେଇ ଦେଇଥିବା ବୋଲେ ତମକେ ଲାଗ୍ବା କି ଇଟା ତ ଏସେନ୍ସିଆଲ୍ ଜିନିଷ୍ ଏ, ଆଉ କମା ସାଙ୍ଗେ ହ୍ୱିଚ୍ ବ୍ୟବହାର ହେଇଛେ ବୋଲେ ଭୁଲ ହେଇଯାଇଛେ। ଆଉ ତାର୍ ଅପସନ୍ରେ ଆଉ ଗୁଟେ ଥିବା, ଦ୍ୟାଟ୍ ସାଙ୍ଗେ କମା ଲାଗିଥିବା। ତ ତମେ ଦ୍ୟାଟ୍ ସାଙ୍ଗେ ତମେ କ୍ଲିୟରଲି ମେନସନ୍ ଅଛି କି ଦ୍ୟାଟ୍ ସାଙ୍ଗେ କେବେ କମା ଆସିବ ନାହିଁ, କାରଣ ଦ୍ୟାଟ୍ଟା ଗୁଟେ ଡେଫିନାଇଟ୍ ୱାର୍ଡ଼ ଏ, ହେଲା, ଡିଫାଇନ୍ କରସି ସବୁବେଲେ। This, that, those, these, ଇଟା ଡେମନଷ୍ଟ୍ରେଟିଭ୍, ଡେମନଷ୍ଟ୍ରେଟ୍ କରସି, ଡିଫାଇନ୍ କରସି, ହେଲା। ତ ଇଟା ମାନେ ପୁରା ଡାଇରେକ୍ଟ ବରଦାନ ପେଇଛନ୍ ପୁରା ଇଂଲିଶ ଗ୍ରାମାରରେ, ହେଲା, ବୁଝିପାରଲ? ତ ଦ୍ୟାଟ୍ ସାଙ୍ଗେ କେବେ କମା ନି ଲାଗେ। ତ ସେ ଜାଗାନ ତୁମେ ଦ୍ୟାଟ୍ ନ କମା ଯେନ୍ ଲାଗଲା, ସେଣ୍ଟେନ୍ସକେ ରଙ୍ଗ୍ଟା ଏ ବୋଲିକରି ଚୁଜ୍ କରବ। ଠିକ୍ ଅଛେ? ତ ରିଲେଟିଭ୍ ପ୍ରୋନାଉନ୍ ସରଲା। ଇତାର୍ ପରେ ଆମେ ଇନଡେଫିନାଇଟ୍ ପ୍ରୋନାଉନ୍ ପଢ଼ମା, ହେଲା। ଇନଡେଫିନାଇଟ୍ ପ୍ରୋନାଉନ୍ ପଢ଼ମା, ଯେନ୍ଟା I think 7 ନମ୍ବର ହେବା, 7 କି 8 ନମ୍ବର ହେବା, ହେଲା। ଆଉ ଗୁଟେ ଦୁଇଟା ଅଛେ, ତାରପରେ ଅଲମୋଷ୍ଟ ପ୍ରୋନାଉନ୍ ଖତମ୍ ହେଇଯିବା। ଦେନ୍ ଆମେ ମୁଭ୍ କର୍ମା କେନିକେ? ଆଡଜେକ୍ଟିଭ୍ ନିକେ। ଠିକ୍ ଅଛେ, ବାଏ ବାଏ, ଟେକ୍ କେୟାର।